Praise the Lord. Hallelujah, hallelujah. ପ୍ରଭୁଙ୍କ ମହାନ ନାମର ଧନ୍ୟବାଦ ହଉ, ସେ ଆମମାନଙ୍କୁ ଗୋଟେ ସୁନ୍ଦର ଅବକାଶ ଦେଇଛନ୍ତି। ପ୍ରତିକୂଳ ପରିସ୍ଥିତିରେ, ଜଳବାୟୁ ଭଲ ନାହିଁ, ତଥାପି ପ୍ରଭୁ ଆମମାନଙ୍କୁ ଗୋଟେ ସୁଯୋଗ ଦେଇଛନ୍ତି ବସି ବାକ୍ୟ ଶୁଣିବା ପାଇଁ। ସେଥିପାଇଁ ମୁଁ ପ୍ରଭୁଙ୍କୁ ଧନ୍ୟବାଦ ଦିଏ। ପୁଣି ଆପଣମାନଙ୍କୁ ମଧ୍ୟ ଧନ୍ୟବାଦ ଜଣାଏ, ବହୁ ସଂଖ୍ୟାରେ ଆସିଛନ୍ତି। ଆତ୍ମିକ ଜାଗୃତି ମହୋତ୍ସବ ବରିପୁଟର ଏହି ପ୍ରଥମ ଅଧିବେଶନରେ ପ୍ରଭୁଙ୍କ ଦାସ ଭାବରେ ଖ୍ରୀଷ୍ଟିଆନ ନମସ୍କାର ସହିତ ଆପଣମାନଙ୍କୁ ସ୍ୱାଗତ ଜଣାଉଛି। ସମସ୍ତଙ୍କୁ ନମସ୍କାର, ପ୍ରଭୁ ଆଶୀର୍ବାଦ କରନ୍ତୁ। ଆଉ ବିଶେଷ କରି ଆମମାନେ ସୌଭାଗ୍ୟଶାଳୀ ଅଟୁ ଯେ ପ୍ରଭୁ ଆମମାନଙ୍କୁ ଗୋଟେ ସୁଯୋଗ ଦେଇଛନ୍ତି ତାଙ୍କର ବାକ୍ୟ ଶୁଣିବା ପାଇଁ। ସେଥିପାଇଁ ମୁଁ ପ୍ରଭୁଙ୍କୁ ଧନ୍ୟବାଦ ଦେଉଛି। ଆଜିର ପ୍ରଥମ ଅଧିବେଶନରେ ପ୍ରଭୁଙ୍କ ବାକ୍ୟରେ ଆମେ ପ୍ରକାଶିତ ବାକ୍ୟରୁ ଆରମ୍ଭ କରିବା। ପ୍ରକାଶିତ ବାକ୍ୟ ତାର ଯଦି 22 ପର୍ବ ଦେଖିବେ, ପ୍ରକାଶିତ ବାକ୍ୟ 22 ପର୍ବ, ସେ 22 ଅଧ୍ୟାୟରେ ଗୋଟେ କଥା ତିନି ଥର ଲେଖା ହଉଛି। ଗୋଟେ କଥା ତିନି ଥର ଲେଖା ହଉଛି। 22 ପର୍ବ ତାର 7 ପଦ ଲେଖାଯାଉଛି, "ଦେଖ, ଆମ୍ଭେ ଶୀଘ୍ର ଆସୁଅଛୁ। ଦେଖ, ଆମ୍ଭେ ଶୀଘ୍ର ଆସୁଅଛୁ।" ତାପରେ 12 ପଦ, "ଦେଖ, ଆମ୍ଭେ ଶୀଘ୍ର ଆସୁଅଛୁ।" ତାପରେ ଆପଣ ଦେଖିବେ 20 ପଦରେ, "ସତ୍ୟ, ଆମ୍ଭେ ଶୀଘ୍ର ଆସୁଅଛୁ।" ଗୋଟେ ଅଧ୍ୟାୟରେ ବେଶୀ ପଦ ମିଶା ନାହିଁ, 21ଟା ପଦରେ ତିନିଟା ପଦ କଣଟା ଲେଖାଯାଉଛି? "ଦେଖ, ଆମ୍ଭେ ଶୀଘ୍ର ଆସୁଅଛୁ।" ଏତିକି ଅର୍ଜେଣ୍ଟ ନହେଲେ ଗୋଟେ କଥା ତିନି ଥର କହିହେବନି। ବେଳେ ବେଳେ ମା ମାନେ ଗୋଟେ କଥା ତିନି ଥର ଚାରି ଥର କହୁଥିବେ। କାହିଁକି ତିନି ଚାରି ଥର ଲେଖା କହୁଛୁ? କାହିଁକି ବୋଲେ ଅର୍ଜେଣ୍ଟ ଥିବ, ଭୁଲିକି ଯିବ, କାହିଁକି ହେତାଇ ଦେବା ପାଇଁ କଣ ବାରମ୍ବାର କହିବା ପାଇଁ ପଡେ। ବାଇବଲର ପରମେଶ୍ୱର କଣ କହୁଛନ୍ତି? "ଦେଖ, ଆମ୍ଭେ ଶୀଘ୍ର ଆସୁଅଛୁ।" ପ୍ରଭୁ ଯୀଶୁ ଯେତେବେଳେ ତାଙ୍କ ଶିକ୍ଷା ଆରମ୍ଭ କଲେ, ସେ ଗୋଟେ କଥା କହିଲେ, ମନ ପରିବର୍ତ୍ତନ। କଣ ପରିବର୍ତ୍ତନ କର? ମନ ପରିବର୍ତ୍ତନ କର। ଜାତି ପରିବର୍ତ୍ତନ ନାହିଁ, ନାଁ ପରିବର୍ତ୍ତନ ନାହିଁ, ଧର୍ମ ପରିବର୍ତ୍ତନ ନାହିଁ। କଣ ପରିବର୍ତ୍ତନ? ମନ ପରିବର୍ତ୍ତନ। ମନ ପରିବର୍ତ୍ତନ। ଆମେ କଣ ପରିବର୍ତ୍ତନ କରିଛୁ? ଜାତି ପରିବର୍ତ୍ତନ କରିନୁ, ଆମ ସେ ଜାତି ଏକା, ସେ ନାଁ ଏକା। ଆମେ କିଛି ପରିବର୍ତ୍ତନ କରିନାହୁଁ। ଆମେ ମନ ପରିବର୍ତ୍ତନ କରିଛୁ, ଜୀବନ ପରିବର୍ତ୍ତନ କରିଛୁ। ସ୍ୱର୍ଗ ଯିବା ପାଇଁ ନାଁ ପରିବର୍ତ୍ତନ କରିବା ଦରକାର ନାହିଁ। ସ୍ୱର୍ଗ ଯିବା ପାଇଁ ଜାତି ପରିବର୍ତ୍ତନ କରିବା ଦରକାର ନାହିଁ। ସ୍ୱର୍ଗ ଯିବା ପାଇଁ ଧର୍ମ ପରିବର୍ତ୍ତନ କରିବାର ଆବଶ୍ୟକ ନାହିଁ। ପରିବର୍ତ୍ତନ କଣ? ମନ ପରିବର୍ତ୍ତନ। ମନକୁ ବଦଳାଇବାର ଅଛି। ଏଇଟା ପ୍ରଥମ କଥା ପ୍ରଭୁ କହିଲେ। ଯୀଶୁଙ୍କର ପ୍ରଥମ ଶିକ୍ଷା ଅଛି ମନ ପରିବର୍ତ୍ତନ କର। ଆଉ ଶେଷ ଶିକ୍ଷା ମଧ୍ୟ ମଣ୍ଡଳୀକୁ କହୁଛନ୍ତି ମନ ପରିବର୍ତ୍ତନ କର। ଆଜି ବସିଲା ବେଳେ ଟିକେ ଚିନ୍ତା କରିବା, ଆମର ମନ କେମିତି ଅଛି, ଆମର ଜୀବନ କେମିତି ଅଛି? ଆମେ ଏ ଜୀବନ ନେଇ ମହାପ୍ରଭୁ ରାଜ୍ୟରେ ଯାଇପାରବା କି? ଆମର ଜୀବନ ଯଦି ଏଇ ପ୍ରକାର ଥିବ, ଆମେ ପ୍ରଭୁଙ୍କ ରାଜ୍ୟକୁ ଯାଇପାରବା କି? ଏଟା ଟିକେ ବସିକରି ଚିନ୍ତା। ଗୀତ ଗାଉଛୁ, ପ୍ରଚାର କରୁଛୁ, ନାଟ କରୁଛୁ, ଦାନ ଦଉଛୁ, ଦଶମାଂଶ ଦଉଛୁ, ଭଜନ ଖାଉଛୁ, ଖ୍ରୀଷ୍ଟିଆନ ବୋଲି କହୁଛୁ, ସତ କଥା। ଖ୍ରୀଷ୍ଟିଆନ ବୋଲି ହୀନସ୍ତା ମିଶା ହଉଛୁ, ଖ୍ରୀଷ୍ଟିଆନ ବୋଲି ଗାଁରୁ ଖେଦି ଦଉଛନ୍ତି, ଖ୍ରୀଷ୍ଟିଆନ ବୋଲି ଅନେକ ସୁବିଧା ଦଉନାହାନ୍ତି। ଏସବୁ କଷ୍ଟ ଭିତରେ ଖ୍ରୀଷ୍ଟିଆନ ହେଇକରି ଖ୍ରୀଷ୍ଟିଆନ ପରା ଅଛୁ କି? ସେଟା ମୁଇଁ କହୁଛି। ନହେଲେ ଖାଲି ନାଁକୁ ଖ୍ରୀଷ୍ଟିଆନ ଥିବୁ, ପ୍ରଭୁ ଆଇଲା ବେଳେ ଛାଡ଼ିକରି ପଲାଇବେ। ପରେ କହିବେ, ତମେ ଖ୍ରୀଷ୍ଟିଆନ ବୋଲି କହୁଥିଲ କାଏ? ତମର ମହାପ୍ରଭୁ କେମିତି ତମକୁ ଛାଡ଼ି ପଲାଇଲେ ବୋଲେ, ମୂଲକେ ଖ୍ରୀଷ୍ଟିଆନ ଏଇଟା, ଜାଲି ନୋଟ ଏଇଟା। ପ୍ରିୟ ଭାଇ ଭଉଣୀ ମାନେ, ଜାଲି ନୋଟଟା ହାଟେ ଚଲିଯିବ, ହେଲା, ଗାଁରେ ଚଲିଯିବ, ବ୍ୟାଙ୍କେ ନେଇ ମେସିନରେ ପୁରାଇ ଦେଲେ ବେଟି ଫିଙ୍ଗି ଦେବ। ଆପଣ ଦେଖିଥିବେ, ସେ ମେସିନରେ ଜାଲି ନୋଟକୁ ପକେଇଲେ କଣ ହବ? ସେ ବାହାର କରିଦେବ। ଗାଁରେ ଚଲବ ସେଟା, କୋଟି ପିଛା ଚଲବ। ଏବେ ଆମେ ଖ୍ରୀଷ୍ଟିଆନ ବୋଲିକରି ବାହାରେ ଚଳେଇ ଦଉଛୁ, କିନ୍ତୁ ଯେତେବେଳେ ପ୍ରଭୁ ଆସିବେ, ସେତେବେଳେ କେମିତି ହେବୁ? କେମିତି ହେବୁ? ଆମର ବାହାରେ ତ ବଦଳି ଯାଇଛୁ, ଆମର କଥାବାର୍ତ୍ତା ଟିକେ ବଦଳିଲା ପରା ଲାଗୁଛି, ଆମର ଜୀବନ ଟିକେ ବଦଳିଲା ପରା ଲାଗୁଛି, ମାତ୍ର ଭିତରେ ଯେନ୍ତିଟା ସେନ୍ତି ଏକା ଅଛୁ କି କେନ୍ତି? ଥରେ ପ୍ରଭୁ ଯୀଶୁ ଏମିତି ଧାର୍ମିକ ନେତାମାନଙ୍କୁ କଥା ହେଲା ବେଳେ ଗୋଟେ କଥା କହିଲେ। ଆପଣମାନେ ମସ୍ତ ଖୋଲନ୍ତୁ, ମାଥିଉ 23 ପର୍ବ। ଯୀଶୁ କଣ କହୁଛନ୍ତି? 23 ପର୍ବ ତାର 37 ପଦରୁ ପଢୁଛି, ମାଥିଉ 23 ପର୍ବ 37 ପଦରୁ। ହାୟ ଦଣ୍ଡର ପାତ୍ର କପଟୀ ଶାସ୍ତ୍ରୀ ଓ ଫାରୁଶୀମାନେ। ଶାସ୍ତ୍ରୀ ଫାରୁଶୀମାନଙ୍କୁ ଯୀଶୁ କଣ କହୁଛନ୍ତି? ଦଣ୍ଡର ପାତ୍ର। କପଟି, କପଟି ବୋଇଲେ କିସଟା? କପଟି ବୋଇଲେ କଣ? ସେ ବାହାରେ ଗୋଟେ ପ୍ରକାର ଦିଶୁଥିବ, ଭିତରେ ଗୋଟେ ପ୍ରକାର, ତାକେ କପଟି ବୋଲି କହିବେ। ଆମେ କହୁଛୁ ନାଇଁ, ଏ କପଟିଆଟା, ଏଟା କପଟେନଟା। କାହିଁକି କପଟିଆ କପଟେନ? ସେ ବାହାରେ ହସୁଥିବ ମାତ୍ର ଭିତରେ ଉକଲି ଯାଉଥିବ। ଦାନ୍ତ ଦେଖାଇ ଦଉଥିବ ମାତ୍ର ଭିତରେ କେମିତି ଜଲି ପୋଡ଼ି ଯାଉଥିବ, ତାକୁ କପଟିଆ କପଟେନ ବୋଲିବେ। ଆମେ ବି ବାହାରେ ବଢିଆ ଦେଖାଯାଉଛୁ, ହାଁ? ଗୀତ ଗାଉଛୁ, ହାଁ? ବଢିଆ ଦେଖାଯାଉଛୁ, ଭିତରେ କେମିତି ଅଛୁ? ବେଲେ ବେଲେ କିଏ କିଏ କହିବେ ନାଇଁ କି ତମକୁ, "ଭାଉଜ, ନାନା ବେଶୀ ଭଲ ନାଇଁ କି?" ବୋଲେ, "ବେଶୀ ଭଲ।" କାହିଁକି ସେ ଜାଣିଛି କେନ୍ତିଟା ବୋଲି। ବେଳେ ବେଳେ ଆମର ପୁଅ ଝିଅ ମାନେ ଗୀତ ଗାଉଛନ୍ତି, ଆରାଧନା କରୁଛନ୍ତି, ଏଠି ବଢିଆ ଦିଶୁଛନ୍ତି କି ନାଇଁ? ତା ମାକେ ପଚାର, "ତମର ନନୀ ବେଶୀ ଭଲ ନାଇଁ କି ନାନୀ?" ବୋଲେ, "ହଁ, ହଁ, ତାର ପରା ଭଲ ଏ ଗାଁରେ କେ।" କାହିଁକି ଆମେ ଜାଣିଛୁ ତାର ଅସଲ ରୂପକୁ ଆମେ ଜାଣିଛୁ। ହଁ। ମୋର ପ୍ରିୟ ଭାଇ ଭଉଣୀମାନେ, ଆମେ ବାହାରେ ଭଲ ଦେଖାହଉଛୁ, ସତ କଥା। ଦେଖ, କେତେ ଲୋକ ବାହାରବେ, ଏ ବରିପୁଟରୁ ବାହାରବେ, ବରିପୁଟରୁ ବାହାରବେ ଯିବା ପାଇଁ, ଜୟପୁର ଖେଟି ଯିବା ମାତ୍ର ବାଇକରେ ଗଲା କଥାବାର୍ତ୍ତା ହେବେନି। ସ୍ୱାମୀ ସ୍ତ୍ରୀ ଯାଉଥିବେ ବାଇକରେ, ଦେଖିଛ କି ନାଇଁ? ବାଇକରେ ଯିବେ, କିନ୍ତୁ କଥାବାର୍ତ୍ତା, ଏ ଭଉଣୀମାନେ ଗଛ ଗଣି ଗଣି ଯାଉଥିବେ, ଆମ ଗଛ, ଜାମ ଗଛ, ତେତଲି ଗଛ ଗଣି ଗଣି ସେମାନେ ଯାଉଥିବେ। ଏ ସ୍ୱାମୀମାନେ ଯେ ସମାନ କେନ୍ତି ମୁହଁକେ ପେଚା ପରା କରି ଗାଡ଼ି, କାହିଁକି କଥାବାର୍ତ୍ତା ନାହିଁ। ଆପଣ ଦେଖିଥିବେ। ଏବେ ଆମର ଘରେ ଟିଭି ଆଇଲା ବୋଲି ଭଲ ହେଲା, ନହେଲେ କେନ୍ତି କରୁଥିବୁ ଆମେ? ଟିଭି ପକାଇ ସବୁ ନରକା ବାପରା ବସିଥାଉଛୁ, କଥାବାର୍ତ୍ତା ନାହିଁ। ତ ଆଜି ଆମେ ବାକ୍ୟ ଶୁଣିଲା ବେଳକୁ ଆମେ ସମସ୍ତେ ପ୍ରାର୍ଥନାର ସହିତ ଆଜିର ବାକ୍ୟକୁ ଶୁଣିବା। ଏଠି ପ୍ରଭୁ କଣ କହୁଛନ୍ତି? ହାୟ ଦଣ୍ଡର ପାତ୍ର କପଟୀ ଶାସ୍ତ୍ରୀ ଫାରୁସୀମାନେ, ତୁମାନେ କଣ ଶୁକ୍ଳୀକୃତ ସମାଧି। ଶୁକ୍ଳୀକୃତ ସମାଧି ବୋଲେ କିସଟା? ଚୁନ ଲାଗାଲା କବର ପରା। ଆମର କବର ମାନକୁ ଚିମିଟ କାଢି ଦେଇକରି କେନ୍ତି କରୁଛୁ, ଉପରେ ପୁରା ପ୍ଲାଷ୍ଟର କରିଦେଇ ଚୁନ ମାରି ଦେଉଛୁ। ଦେଖିଲେ କେନ୍ତି ଲାଗୁଛି? ଏ ବା ଭୟଙ୍କର ତାଙ୍କର କବର, ଭିତରେ କିସଟା ଅଛି? ଦାଦିର ହାଡ଼ ମିଶା ନାହିଁ ସେଠି। କଣ ଅଛି? କିଛି ନାହିଁ ଭିତରେ। ହେଲେ ବାହାରେ ଏକା କଣ ଅଛି? ସୁନ୍ଦର ଦେଖାଯାଉଛି। ପ୍ରଭୁ କହିଲେ ଶାସ୍ତ୍ରୀ ଫାରୁସୀମାନଙ୍କୁ, ତମେ ମିଶା ସେନ୍ତି ଚୁନ ଲଗାଇଲା କବର ପରା ତମେ। ବାହାରେ ଭଲ ଦେଖାଯାଉଛ। ମୋର ପ୍ରିୟ ଭାଇ ଭଉଣୀମାନେ, ଟାଇମ ଭାରି ଆସିଛି। ଏବେ ଜୀବନକୁ ସଜାଡ଼ବାର ଅଛି। ଏବେ ସବୁ ଖାଲି ଡାବୁ କାସୁ, ଜମି ଘେନବାର, ଘର ବାନ୍ଧବାର, ଗ୍ରୁପ ଲୋନ ବାନ୍ଧବାର। ଆଜିକାଲି ତ ପ୍ରାର୍ଥନା ଆସୁନଥିବ, କିଛି ଗ୍ରୁପ ଲୋନ ବାନ୍ଧବାର ଥିବ, ସେ ଡାବୁ ଖୋଜବାର ଥିବ କେତେ ଲୋକ। ଅନେକ ଲୋକ ଦେଖିବେ, ଏ ଗ୍ରୁପ ଲୋନ କୋଉଠୁ ଆଇଲା ମୁଁ ଜାଣି ବି ପାରିଲି ନାହିଁ। କୁକୁଡ଼ା ଅଖଣି ପରା ଗାଁ ଲୋକ ଠାପା ହେଇଛନ୍ତି। ସତ ନା ନାଇଁ? ଗ୍ରୁପ ଲୋନକୁ ଦେଖିବେ, ଆକୁ ମୁଇଁ କଣ ବୋଲି କହୁଛି, ଗ୍ରୁପ ଲୋନକୁ ଭାସିଯିବା ଖଟଲା ଭୁକେଲା ଦିହବାଟା ଏଟା। ଗ୍ରୁପ ଲୋନ କଣ? ଭାସିଯିବା ଖଟଲା ଭୁକେଲା ଦିହବାଟା ଏଟା। ସେ ଗ୍ରୁପ ଲୋନ ଆଣିଲା ଖାଇଲୁ, ଚଲୁଛୁ, ଆଗେ ଚଲୁ ନଥିଲୁ, କଣ ପାଇଁ ଆଣବାର ଅଛି? ମୋର ପ୍ରିୟ ଭାଇ ଭଉଣୀମାନେ, ଆମେ ତ ମୂଲା ଡାଲ ଖାଇ ଜାଣିଛୁ, କୋବି ଡାଲ ଖାଇ ଜାଣିଛୁ, ଫୁଲସୁ ଖାଇ ଜାଣିଛୁ, ଆମିଲ ଝୋଲ ଖାଇ ଜାଣିଛୁ, ଆମଲିଆ ଖାଇ ଜାଣିଛୁ। ଆମକେ କି କଷ୍ଟ? ଭଦୟ ଖାଇବୁ, କଲତ ଖାଇବୁ, ସବୁ ଖାଇବୁ। ଏ ଗ୍ରୁପ ଲୋନ ଆଣିକି ମାଜନ ହେଲୁ ଆମେ। ସତ କି ନାହିଁ? ଏବେ ଦେଖିବେ, ଯେତିକି ଅସୁବିଧା ହେଲେ ବି ବାନ୍ଧବାକୁ ବାଧ୍ୟ। ତମର ଦେହ ଖରାପ ହେଲେ ବି କୁଲି ଯିବାକୁ ବାଧ୍ୟ। କୁଲି ନ ଗଲେ କୋଉଠି ଡାବ ବାନ୍ଧିବ ତୁମେ? ଆର୍ ଗ୍ରୁପ ଲୋନ ମିଶା ଏକଲାକୁ ଦେଇନାହାନ୍ତି, କଡ଼େ ଲୋକ ମିଶାଇ ଦେଇଛନ୍ତି। ତମେ ଦେବ ନାହିଁ ବୋଲେ ବାକି 19ଟା ଚିଲଡାନି ପରେ ତମର ଘରେ ଆସି ବସିବେ। ଛାଡ଼ା ଛାଡ଼ି ନାହିଁ। ତ ପରିସ୍ଥିତି ଏମିତି ହେଇଛି। କାହିଁକି ମୁଁ କହୁଛି, ଏବେ ଆମେ ସମସ୍ତେ ଅଣ୍ଟା ବଥା, ମୁଣ୍ଡ ବଥା, ଏ ବେମାର, ସେ ବେମାର, ଜମି ଲଡ଼ା, ସୁନା ଲଡ଼ା, ଟଙ୍କା ଲଡ଼ା, ଏଟା ଲଡ଼ା ନାଇଁ, ଏସବୁ ଛାଡ଼ିକରି ପାଲେଇବାର ବେଲ ହେଲା ବେ। ଇତିରୁ ଗଲେ କୋଉଠି ଯିବୁ, ସେଟା ମୁଇଁ କହୁଛି। ମୋର ପ୍ରିୟ ଭାଇ ଭଉଣୀମାନେ, ଏଇଠୁ ଯଦି ଆମେ ଯିବୁ, କୋଉଠି ଯିବୁ? ଏଠି ତ ସବୁବେଳେ ରହିବୁ ନାହିଁ। ବାକି ଲୋକ କଣ ଭାବୁଛନ୍ତି ବୋଲେ, ଇତି ଏକା ଥିବାର ବେ ବୋଲିକରି। ଲୋକମାନେ କଣ ଭାବୁଛନ୍ତି, ଖ୍ରୀଷ୍ଟିଆନ ମାନକେ ଖେଦି ଦେବୁ, ଆରେ ଆରାମରେ। ତାଙ୍କେ ଜାନା ନାଇଁ, ଆମେ ଥିବା ଯାକ ଭଲ ଥିବେ ସେମାନେ। ଯୋଉଦିନ ଖ୍ରୀଷ୍ଟିଆନ ଲୋକମାନେ, ପ୍ରଭୁର ଲୋକମାନେ ଜଗତ ଛାଡ଼ି ପଲାଇବେ, ତାପରେ ଚାଟବା ଏମାନେ। ତାପରେ ଅବସ୍ଥା ଭୟଙ୍କର ଥିବ। ତାର ପର ପରିସ୍ଥିତି ବୁଝି ଜାଣୁନାହାନ୍ତି ସେମାନେ। କିନ୍ତୁ ଆମେ ଖ୍ରୀଷ୍ଟିଆନ ବୋଲି ଯୋଉ କହୁଛୁ, ଆମେ ବି ସେ ଖ୍ରୀଷ୍ଟିଆନ ପରା ଅଛୁ କି? ସେଟା ଆମେ କହୁଛେ। ଯୀଶୁ କହୁଛନ୍ତି, ଦେଖ, ଆମେ ଶୀଘ୍ର ଆସୁଅଛୁ। ଶୀଘ୍ର ବୋଲେ ଆଜି ବେଲ ନାଇଁ ନି। ଶୀଘ୍ର ବୋଲେ ଅତି ଶୀଘ୍ର, ଅତି ଚଞ୍ଚଳ ସେ ଆସୁଛନ୍ତି। ଖାଲି ଜାଗିଛନ୍ତି ଆମର ପାଇଁ। ନହେଲେ ଏ ବରିପୁଟରେ ମିଟିଂ ହେବା କଥା କି? ସତ କି ନାଇଁ? କିନ୍ତୁ ମିଟିଂ ହଉଛି। କାହିଁକି? ପ୍ରଭୁ ଶୁଣନ୍ତୁ ବୋଲି ଚାହୁଁଛନ୍ତି। ମାଇକ୍ ଦ୍ୱାରା ଯେତିକି ଲୋକ ଶୁଣିଥ, ଶୁଣିଥ, କିଏ ମିଶା କହିପାରିବ ନାହିଁ ମୁଁ ଶୁଣିନି ବୋଲି କରି। ସବୁକୁ ଶୁଣାଉଛନ୍ତି ପ୍ରଭୁ, ଶୁଣିଥାଅ। ସବୁର ହାତେ ମୋବାଇଲ ଦେଇଛନ୍ତି। ମୋବାଇଲ ଖେଲୁ ଖେଲୁ ଗୋଟେ ବାକ୍ୟ ବାହାରି ଆସିଥିବା। ମୋବାଇଲ ଏମିତି ଦେଖୁ ଦେଖୁ ଗୋଟେ ବାକ୍ୟ। ଥରେ ଜଣେ ଲୋକ ଘୋଡ଼ା ମଦୁଆଟା, ସେ ମୋବାଇଲ ଧରିଛି, ମଦ ପିଇ ଦେଇଛି। ମୋବାଇଲ କେମିତି କରୁ କରୁ ମୋର ମେସେଜ ବାହାରି ଆଇଲା, ନର୍କ ଯିବା ପାଇଁ ଲାଇସେନ୍ସ ବୋଲି। କଣ? ନର୍କ ଯିବା ପାଇଁ ଲାଇସେନ୍ସ। ସେ ଦେଖିଲା, ହେଁ, ଏ ଲାଇସେନ୍ସ ବାଟ କଲାନି ନର୍କ ଯିବା ପାଇଁ। ତାପରେ ସେ ଜାଣିଛି, ଇଏ କେବେରୁ ମୋବାଇଲରେ ବାକ୍ୟ ଦଉଛି, କିସଟା କହୁଛି ତେବେ ବୋଲିକରି ଲଗାଇ ଦେଲା। ମଦ ନିଶା ଭାଙ୍ଗିଗଲା ତାର। ଲଗାଇ ଦେଲା, ଖ୍ରୀଷ୍ଟିଆନ ଲୋକ ତ, ଯେତେବେଳେ ଲଗାଇଲା ତାର ମଦ ନିଶା ଭାଙ୍ଗିଗଲା ତାର। ଏବେ ମଦ ଛାଡ଼ି ଭଲ ହେଇଛି ସେ। ମୋର ପ୍ରିୟମାନେ, ମରବା ଯାଏ ମଦ ପିଇବାକୁ ଠେକା ନେଇଛୁ କି ଆମେ? ସତ କି ନାଇଁ? ପୁଡ଼ିଆ ଖାଇବା ଦିନ ଖାଇଲୁ, ଆର୍ ଥମନା ଖେପି ଥିବୁ କି ସବୁବେଲେ? ଗୁଡ଼ାଖୁ ଘସବା ଦିନ ଘସଲୁ, ଘସଲୁ କି ନାଇଁ ମା ମାନେ? ଘସଲୁ, ମରବା ଯାଏ ଘସବାର ନାଇଁ। ତମେ ଗୁଡ଼ାଖୁ ଘାସୁଥିବ, ପ୍ରଭୁ ଆସିବେ, କେମିତି କରବ? ଯା ବାସନ୍ତୀ ଥମନା ଧୋ ବୋଲି କହିବେ? ନାଇଁ, ରହିଯିବ ତମେ ସେମିତି। ଟିଭି ପାଖେ ଦେଖୁଥିବ, ରିମୋଟ ଲାଗି ବନ୍ଦ କରବ ତାରି, ବସବା କଥା ଆସିଥି। ମଦ ପିଇ ଢୁଲି ଥିବୁ, ପ୍ରଭୁ ଜାଗିଥିବେ, ଦୂତମାନେ, ଆରେ ଦୂତମାନେ ରୋ ରେ, ତାର ନିଶା ଫାକଲେ ବୋଲେ ତୁନି ଫୁକିବାସ ବୋଲି। ନାଇଁ। ଏବେ ଟାଇମ ଆସିଛି ଆମମାନଙ୍କୁ କଣ କରିବା ପାଇଁ? ବସିକରି ଚିନ୍ତା କରିବା ପାଇଁ ଯେ ଏମିତି ଏକା ଜୀବନ କାଟବୁ କି ବଦଲବୁ? ହଁ। ମୋର ପ୍ରିୟ ଭାଇ ଭଉଣୀମାନେ, ମୁଁ ଆପଣମାନଙ୍କୁ କହିବା ପାଇଁ ଚାହେଁ, ଏଠି ଆମେ ତିନିଟା ବକ୍ତା ଅଛୁ, ମୁଇଁ ଅଛି, ଦୁଇ ଲୋକ। ତିନିଟା ବକ୍ତା ପ୍ରଭୁ ପଠାଇଛନ୍ତି। ମୁଇଁ କହିବି, ଆଜ୍ଞା ମାନେ ମିଶା କହିବେ। ଯେତିକି ବାକ୍ୟ ଶୁଣିବେ, ଗ୍ରହଣ କରିବେ, ଜୀବନକୁ ବଦଳାଇବାର ଅଛି। ଆଜିକାଲି ମିଟିଂ ଏମିତି ହଉଛି କଣ, ଆଟା ଦୁକା, ପିଠି ଦୁକା, ମୁଣ୍ଡ ଦୁକା, ବେମାର ପାଇଁ ଏକା ମିଟିଂ। ହେଁ? ଲୋକ ରୋଗ ସୁସ୍ଥ କରିବା ପାଇଁ ମିଟିଂ କଣ ଦରକାର ଅଛି? ସରକାର ଏଡ଼େ ବଡ଼ ବଡ଼ ମେଡିକାଲ ଖୋଲିଛି, ଫ୍ରିରେ ଯାଅ, ଔଷଧ ଆଣି ଖାଅ, ଚୁପଚାପ ହେଇ ଥାଅ। ସତ ନା ନାଇଁ? ପ୍ରିୟ ଭାଇ ଭଉଣୀମାନେ, ସୁସ୍ଥ ହେବା ପାଇଁ ମିଟିଂ କରିବ କି 4 ଲକ୍ଷ ଖର୍ଚ୍ଚ କରି? 4 ଲକ୍ଷ କରି ପରିତ୍ରାଣ ପାଇବା ପାଇଁ ମିଟିଂ କର, ଉଦ୍ଧାର ପାଇବା ମିଟିଂ କର, ପାପ ଛାଡ଼ିବା ପାଇଁ ମିଟିଂ କର। ଲୋକ ପାପ ଛାଡ଼ନ୍ତୁ। ମୋର କଥା ଭଲ କରି ଶୁଣ, ମୁଁ ସୁସ୍ଥତାର ବିରୁଦ୍ଧରେ ନାହିଁ, କିନ୍ତୁ ତମର ଦେହ ସୁସ୍ଥ ଥିଲେ ମିଶା ନରକେ ତମେ ଯିବାଟା ଯିବା, ଯଦି ପାପ ଥିବ ବୋଲେ। ଆରେ ମୁଣ୍ଡରୁ ପାଦ ଯାଏ ରୋଗ ଥିଲେ ମିଶା ଯଦି ପବିତ୍ର ଥିବ, ସ୍ୱର୍ଗେ ତୁମେ ଯିବ। ମାନେ ଆପଣ ରୋଗରେ ମରିକରି ସ୍ୱର୍ଗକୁ ଯାଇପାରିବେ, କିନ୍ତୁ ପାପରେ ମରି ସ୍ୱର୍ଗ ଯାଇପାରିବେ ନାହିଁ। ତ ଆମର ମିଟିଂର ଉଦ୍ଦେଶ୍ୟ କିସ ହେବା କଥା? ପାପ ଛାଡ଼, ମନ୍ଦତା ଛାଡ଼, ଅଶୁଦ୍ଧତା ଛାଡ଼। ସେ ମିଟିଂରେ ଗୋଟେ କାଣା ଲୋକ ଦେଖିଲା। ଦେଖବାଟା ମିରାକେଲ ନାଇଁ, ନ ଦେଖବାଟା ମିରାକେଲ। ଦେଖବାଟା ମିରାକେଲ ନାଇଁ, ତଲେ ଅଦରବାଟା ମିରାକେଲ ନାଇଁ, ଅଦରବା ଲୋକ କୁଟବାଟା ମିରାକେଲ। ଲୋକେ ହେମଲା ପେଲା କରି ତଲେ ଢୁଲେଇ ଦେଲେ ହେବ କି? ଆଜିକାଲି ମିଟିଂରେ ଦେଖିବେ, ସେମାନେ ପ୍ରାର୍ଥନା କରି ପେଲା ପୁଲି କରି ନ ଅଦରବା ଲୋକ ମାନେ ତାମାନେ ଢୁଲେଇବା କଥା, ସବକେ ଢୁଲେଇ ଦି କରି। ଏବେ ମୁଁ ଦେଖୁଥିଲି ଗୋଟେ ମିଟିଂରେ ଜଣେ ଲୋକ ପାନି ଛିଚି ଛିଚି ଢୁଲାଉଛି ସବୁକୁ। ମୁଁ କହିଲି, ସର୍ଫ ଆର୍ ସାମ୍ପୁ ଟିକେ ଦେଇଦେ ତ, ମୁଣ୍ଡେ ଲଗାତେ ସାମ୍ପୁ, ଗାଗଡ଼େ ସର୍ଫ ଲଗାତେ, ପାନି ଛିଚି ଗାଧେ, ଲୁଗାପଟା ଧୋଇ ପାଲାଇତେ। ପ୍ରିୟ ଭାଇ ଭଉଣୀମାନେ, ପ୍ରଭୁ ଆମକୁ ବାକ୍ୟ ଦେଇଛନ୍ତି, ବାକ୍ୟ ପରିବର୍ତ୍ତନ କରିବ, ବାକ୍ୟର ଶକ୍ତି ଅଛି। ଆଜି ଆମେ ବାକ୍ୟ ଶୁଣିବା ସମୟରେ ଆମେ ନିଜକୁ ଦେଖିବା, ମୁଇଁ କେମିତି ଅଛି, ମୋର ଜୀବନ କେମିତି ଅଛି, ଏଇଟା ଚିନ୍ତା କରିବାର ଅଛି। ଏଠି କଣ ତମେ ଶୁକ୍ଳୀକୃତ ସମାଧି ପରି ବାହାରେ ଭଲ ଦେଖାଯାଉଛି, ଆମେ କେମିତି ଅଛୁ କାହାକେ ଜାନା ନାହିଁ। ଏଠି ସମାନ ଧର୍ମ ଡଙ୍ଗା ପରା ହେଇ ବସିଛୁ ଆମେ ସବୁ। ସତ ନା ନାହିଁ? ପୁରା ଧର୍ମ ଡଙ୍ଗା ପରା। ଭଉଣୀମାନେ, ଆପଣଙ୍କ ସ୍ୱାମୀ କାହିଁକି ବଦଳୁ ନାହାନ୍ତି? କାହିଁକି ବଦଳୁ ନାହାନ୍ତି? ଆପଣଙ୍କ ଜୀବନ ଦେଖି ବଦଳୁ ନାହାନ୍ତି। ଏତିକି ପ୍ରାର୍ଥନା ବାଧ୍ୟ ମିଶା ଜୀବନ ବଦଳୁ ନାହିଁ। ସେ ଟଣ୍ଡେଇ ଆକାଶଟା। ଆମ ଛାତ୍ରୀମାନେ ଶୁକ୍ରବାର ଦିନ ଫାଷ୍ଟିଂ ପ୍ରାର୍ଥନା କରୁଛନ୍ତି, ଫାଷ୍ଟିଂ ସରୁ ସରୁ ମାଡ଼ଗୋଳ ହେଉଛନ୍ତି ଆତ୍ମାରେ ପୂର୍ଣ୍ଣ ହେଇକରି। ଗୋଟେ ଗାଁରେ ଦୁଇଟା ମା ମାଡ଼ଗୋଳ ଲାଗୁଥିଲେ, ମାଡ଼ଗୋଳ ଲାଗୁଛନ୍ତି ଲାଗୁଛନ୍ତି, ଟଟି ଶୁଖିଗଲା, ସେ ପ୍ରାର୍ଥନା ପାନି ପିଇକରି ଆସି ମାଡ଼ଗୋଳ ଲାଗୁଛି। ଆମେ ପ୍ରାର୍ଥନା ପାନି ଏଟା ପାଇଁ ଦେଇତେ, ପ୍ରାର୍ଥନା ପାନି ଶୁଖି ମାଡ଼ଗୋଳ ଲାଗ ଯାଉತು ବୋଲି। ନାଇଁ କେନ୍ତା? ଆମେ ପୁଣି ପାନିକେ ପ୍ରାର୍ଥନା କରୁଛୁ, ସେ ପ୍ରାର୍ଥନା ପାନି ମାଡ଼ଗୋଳ ଲାଗଲା ବେଲେ, ଟଟି ଶୁଖଲା ବେଲେ ପାନି ପିଇ ଶକ୍ତି ପ୍ରାପ୍ତ ହେଇ ଆରି ହୁଡ଼ବାକେ। କଣ? ଆଜି ବାକ୍ୟ ଶୁଣିଲା ବେଳେ ସବୁ ଟିକେ ଧ୍ୟାନ ଦେବା। ଆମେ ବାହାରେ ଭଲ ଦେଖାଯାଉଛୁ, ଭିତରେ କେମିତି ଅଛୁ? ଭିତରେ କେମିତି ଅଛୁ? ପ୍ରଭୁ ଆମମାନଙ୍କୁ ସାହାଯ୍ୟ କରନ୍ତୁ। ଆମେ ଯେତେବେଳେ ବାକ୍ୟ ଶୁଣୁଛୁ, ବାକ୍ୟ କେମିତି ଦେଖନ୍ତୁ, ଏବ୍ରୀ ପୁସ୍ତକ ଖୋଲନ୍ତୁ, 4 ପର୍ବ। ଏବ୍ରୀ ପୁସ୍ତକ ତାର 4 ପର୍ବ, 12 ପଦ, 12 ପଦ ଲେଖାଯାଉଛି, ଈଶ୍ୱରଙ୍କ ବାକ୍ୟ ଜୀବନ୍ତ ଓ ଓ କାର୍ଯ୍ୟସାଧକ, ପୁଣି ଦ୍ୱିଧାର ଖଡ଼୍ଗ ଠାରୁ ତୀକ୍ଷ୍ଣତର, ଆଉ ପ୍ରାଣ ଓ ଆତ୍ମା, ଗ୍ରନ୍ଥି ଓ ମଜ୍ଜାର ବିଚ୍ଛେଦ ପର୍ଯ୍ୟନ୍ତ ପରିଭେଦକ ଏବଂ ହୃଦୟର ଚିନ୍ତା ଓ ଭାବର ସୂକ୍ଷ୍ମ ବିଚାରକ ଅଟେ। ବାକ୍ୟ କଣ କରବ? ତମର ଭିତରେ ପୁରି କରି ତମର ଭିତର ଆତ୍ମିକ ପଟ୍ଟା ଭିତରେ କିଛିଟା ଅଛି, ସବୁ ଦେଖାଇଦବ। ସେଥିପାଇଁ ବାକ୍ୟ ଶୁଣିଲା ବେଳେ କେମିତି ଲାଗବ? ମୋର କଥା ଏକା କହିଲାନି, ସମାନ ମୋର କଥା ଏକା କହିଲାନି, କିଏ ଗୋଟେ କହିଦେଇ ରହିବା ଆକେ। ସେଟା ପାଇଁ ମକେ ଦେଖି ଦେଖି କହିଥିଲା, ମୁଇଁ ତ ଗ୍ରୁପରୁ ନାଲି ଅଛି, ମକେ ତ ଦେଖି କହିଥିଲା, ଇତି ଗ୍ରୁପ ବାଲା ସବୁ ଆକିଲି ବି ଲେମ୍ବୁ ଗୋଟେ ଫିଙ୍ଗିଲେ ଯାର ମୁଣ୍ଡେ ବାଜବ, ସେ ଗ୍ରୁପରୁ ନାଲି ଥିବ। ଏବେ ସେ ଅବସ୍ଥା ହେଇଯାଇଛି। ଯାର ଘରେ ଦେଖିବ ଗୋଟେ ଗ୍ରୁପ ବସିକରି ସେ କଥା ହଉଥିବ। ମନେ ରଖିଥାନ୍ତୁ, ଆପଣଙ୍କ ଘରେ ଗ୍ରୁପ ମିଟିଂ ହେଲେ ସମାଧାନ ଆସିବ ନାହିଁ। 20ଟା ଭଇନୀ ମିଶିକରି ମାଣ୍ଡି ଖୁଟି କରି କାନ୍ଦି ପ୍ରାର୍ଥନା କଲେ ଘରର ପରିସ୍ଥିତି ବଦଳିବ, ଆହୁରି କିଛି ନାହିଁ। ବଦଳିବ। କଣ ବଦଳିବ ନାହିଁ? ଆମର ପ୍ରଭୁ ବଦଳନ୍ତି ନାହିଁ, ମାତ୍ର ସବୁ ବଦଳାନ୍ତି ସେ। ସେ ପରିବର୍ତ୍ତନ କରନ୍ତି। ସାମର୍ଥ୍ୟ ପରମେଶ୍ୱର ସେ। ଏଠି କଣ ଲେଖା? ତାଙ୍କ ବାକ୍ୟ କଣ କରେ? ଆମ ଭିତରେ ପ୍ରବେଶ କରି ଆମ ଭିତରେ ସବୁକୁ ଦେଖାଏ। ଆଜି ବାକ୍ୟ ଶୁଣିଲା ବେଳେ ପ୍ରଭୁଙ୍କୁ କହିବା, ପ୍ରଭୁ, ମୋର ଭିତରେ କଣ କଣ ଅଛି ପ୍ରଭୁ, ତା ପରିଷ୍କାର କରିବା ସାହାଯ୍ୟ କର। ଦେଖନ୍ତୁ ଭଉଣୀମାନେ, ବେଳେ ବେଳେ ଆମେ କଣ କରୁଛୁ? ସବୁଦିନ ଘର ସଫା କରୁଛୁ କି ନାହିଁ? ଝାଟାଉଛୁ ସବୁଦିନେ, ଘର ପୋଛୁଛୁ। ମାତ୍ର ପରବ ବେଲେ ଘର ସଫା କଲା ବେଳକୁ ଦୁଇ ଡାଲା ମଇଳା ବାହାରିଥିବ, ବାହାରିବ କି ନାହିଁ? ବାସ୍ତା ବାସ୍ତା ମଇଳା। ଘର ସଫା କଲେ ବି ମଇଳା କୋଉଠି ବାହାରିଲା? ତାର ମାନେ କଣ? ମଇଳା ବାହାରିଲା ପରେ ବି ମଇଳା ଆମର ଭିତରେ ଅଛି। ସତ ନା ନାଇଁ? ଆମେ ଖାଲି ଦେହକୁ ସଫା କରିବା ପାଇଁ ଚାହୁଁଛୁ। ପାଖନା ଗୋଟେ ଧରି ରଗଡ଼ି ରଗଡ଼ି ଗାଧେଇଲୁ, ସେ ପାଖନା ଚିରିଗଲା, ମାତ୍ର ଆମେ ଉଜ୍ଜଳ ହେଇନୁ। ଆମେ ସେ କାଲି ଆର କାଲି ଆକ ଅଛୁ। ସଫା ହେବାଟା ମନ୍ଦ ନୁହେଁ, କିନ୍ତୁ ଆମେ ଭିତରେ ବି ସଫା ହେବାର ଅଛି। ଆମର ଭିତରେ କେମିତି ଅଛି, ଆମେ ଭିତରେ କେମିତି ଅଛୁ, ସେଟା ଦେଖିବାର ଅଛି। ବାଇବେଲରେ କଣ ଲେଖା ଅଛି? ପ୍ରଥମ ସାମୁଏଲ 16 ପର୍ବ ତାର 7 ପଦ। ପ୍ରଥମ ସାମୁଏଲ 16 ପର୍ବ 7 ପଦ। ମାତ୍ର ସଦାପ୍ରଭୁ ସାମୁଏଲକୁ କହିଲେ, ଏହାର ରୂପ କି ଶରୀରର ଉଚ୍ଚତା ପ୍ରତି ଦୃଷ୍ଟି ନ କର। ତାର ରୂପକୁ ଦେଖ ନାହିଁ, ତାର ଉଚ୍ଚତାକୁ ବି ଦେଖ ନାହିଁ, ଯେହେତୁ ଆମ୍ଭେ ଏହାକୁ ଅଗ୍ରାହ୍ୟ କଲୁ। ପୁଣି ମନୁଷ୍ୟ ଯେପରି ଦେଖେ, ସଦାପ୍ରଭୁ ସେପରି ଦେଖନ୍ତି ନାହିଁ। ସଦାପ୍ରଭୁ ଦେଖନ୍ତି, ସାଦା ପ୍ରଭୁ ଏକା ଦେଖି ପାରବ ନାହିଁ। ଆଖି କେଡ଼େ ବଡ଼ ଥିଲେ ନା ଦେଖି ନା ପାରେ ସେ। ଲେଖାରେ ଅଛି, ପୁଣି ମନୁଷ୍ୟ ଯେପରି ଦେଖେ, ସଦାପ୍ରଭୁ ସେପରି ଦେଖନ୍ତି ନାହିଁ। କାରଣ ମନୁଷ୍ୟ ବାହ୍ୟ ରୂପ ଦେଖେ, ମାତ୍ର ସଦାପ୍ରଭୁ ଅନ୍ତଃକରଣ ଦେଖନ୍ତି। ସଦାପ୍ରଭୁ ଅନ୍ତଃକରଣ ଦେଖନ୍ତି। ମୋର ପ୍ରିୟ ଭାଇ ଭଉଣୀମାନେ, ଆଜି ବାକ୍ୟ ଶୁଣିଲା ବେଳକୁ ଆମେ ସମସ୍ତେ ପ୍ରାର୍ଥନାର ସହିତ ଆଜିର ବାକ୍ୟକୁ ଶୁଣିବା। ପ୍ରଭୁଙ୍କୁ କହିବା, ପ୍ରଭୁ, ମୋତେ ଦୟାକରି ସାହାଯ୍ୟ କର ପ୍ରଭୁ, ଯେପରି ବାକ୍ୟ ଶୁଣୁ ଶୁଣୁ ମୋର ଜୀବନକୁ ମୁଁ ପରିବର୍ତ୍ତନ କରିପାରିବି, ବାକ୍ୟ ଶୁଣୁ ଶୁଣୁ ମୋର ଜୀବନକୁ ସଜାଡ଼ି ପାରିବି। ପ୍ରଭୁ, ମୋତେ ଦୟାକରି ସାହାଯ୍ୟ କର ବୋଲି ପ୍ରାର୍ଥନା କରିବା ଅଛି। କାହିଁକି ଅନ୍ତଃକରଣ କେନ୍ତିଟା ଠକବାକୁ ନମ୍ବର 1। ସତ କି ନାହିଁ? ଭଉଣୀମାନେ କାହାକୁ ଦେଖିଲେ ବୋଲେ, "ନମସ୍କାର ଆତା, ନମସ୍କାର," ଗଲା ପଛେ। ସତ ନା ନାଇଁ? ଚା ପିଇବା? ହଁ ବୋଲି ଦେଲେ କୁସକୁଟି ହେଇକରି ଯିବେ। ପିଇବି ବୋଲି କହିଲା, ମୁଇଁ ଭାବୁଥିଲି ପିଇବ ନାହିଁ କାହିଁକି ବୋଲି କରି ବୋଲି। ଆମେ ଲୋକମାନଙ୍କୁ ଆତିଥ୍ୟ କରୁଛୁ, ନାଇଁ କି? ଯତ୍ନ ନେଉଛୁ, କିନ୍ତୁ ଆମ ହୃଦୟ ସହିତ ନାହିଁ, ହୃଦୟ ସହିତ ନାହିଁ। ପ୍ରଭୁ, ଆମର ଅନ୍ତଃକରଣ ଭିନ୍ନ ଅଟେ। ଆମେ ଯଦି ଯିରିମିୟ 17 ପର୍ବ ଦେଖିବା, ତାର 9 ପଦ, 10 ପଦ। ଯିରିମିୟ 17 ପର୍ବ ତାର 9, 10 ଲେଖା ଅଛି, ଅନ୍ତଃକରଣ ସବୁଠାରୁ କପଟମୟ। ଏ ହୃଦୟ କେମିତି ଅଟେ? କପଟ ଅଟେ। ବାହାରେ ଆମେ ଗୋଟେ ଦେଖାଯାଉଥିବୁ, ଆରି ଭିତରେ ଆରି ଗୋଟେ ଥିବୁ ଆମେ। ଭିତରେ ଆରି ଗୋଟେ। ବାହାରେ ବଢିଆ ଦେଖାଯାଉଛୁ ଆମେ, ବହୁତ ସୁନ୍ଦର ଦେଖାଯାଉଛୁ, ବହୁତ ସୁନ୍ଦର ଗୀତ ଗାଉଛୁ, ଖ୍ରୀଷ୍ଟିଆନ ବୋଲି କହୁଛୁ, ରବିବାର ପ୍ରାର୍ଥନା ଯାଉଛୁ, ଶୁକ୍ରବାର ପ୍ରାର୍ଥନା ମିଶା ଯାଉଛୁ, ଆର ଘରେ ପାଷ୍ଟର ଆଜ୍ଞାକୁ ଡାକି ମିଶା ପ୍ରାର୍ଥନା କରାଉଛୁ। କିନ୍ତୁ ଭିତର କେମିତି ଅଛି? ଲେଖାଯାଉଛି, ଅନ୍ତଃକରଣ ସବୁଠାରୁ କପଟମୟ ଓ ଅପ୍ରୀତି କାର୍ଯ୍ୟ ରୂପେ ପୀଡ଼ିତ, କିଏ ତାହା ଜାଣିପାରେ? କିଏ ତାହା ଜାଣିପାରେ? ତେଣୁ ଆଜି ମୁଁ ଆପଣମାନଙ୍କୁ କହିବା ପାଇଁ ଚାହେଁ, ଏଠି ବାକ୍ୟ ଶୁଣିଲା ବେଳେ ପ୍ରଭୁଙ୍କୁ କହିବା, ପ୍ରଭୁ, ମତେ ମୋର ଭିତର ଟିକେ ଦେଖାଇ ଦିଅ ରାଜା। କାରଣ ପରମେଶ୍ୱର ଯେତେବେଳେ ବିଚାର କରିବେ ଆପଣଙ୍କୁ ମତେ, ଆମର ବାହ୍ୟିକ ରୂପ ଦେଖି ବିଚାର କରିବେ ନାହିଁ। ଆମେ ବାହାରେ କେମିତି ଅଛୁ ସେ ଦେଖି ବିଚାର କରିବେ ନାହିଁ, ଆମେ ଭିତରେ କେମିତି ଅଛୁ, ଆମର ଜୀବନ କେମିତି ଅଛି, ସେଇଟା ପରମେଶ୍ୱର ଦେଖନ୍ତି, ସେଇଟା ଦେଖି ସେ ବିଚାର କରନ୍ତି। ତେଣୁ ଆଜି ବାକ୍ୟ ଶୁଣିବା ସମୟରେ ଆମେ ପ୍ରାର୍ଥନା ପୂର୍ବକ ବସବା ଆର୍ ଶୁଣବା, ଆର୍ ଆମେ ଯେମିତି ଆସିଛୁ ସେମିତି ଯିବା ନାହିଁ। ପାପ କରବା ଦିନେ କଲୁ କାଏ? କିଏ ପାପ କରିନୁ? ସବୁ କଲୁ, ଭୁଲ କାମ କଲୁ, କିନ୍ତୁ ମରବା ଯାଏ କରିବୁ ବୋଲି ନାଇଁ। ଯୋଉ ଦିନ ଆନ୍ଧାର ହିଣ୍ଡଲା ବେଲେ ଗୋବର ମିଶା ମାରଲୁ, ଗୁ ମିଶା ମାରଲୁ। ଆରେ ଟର୍ଚ ଲାଗାଇ ଲାଗାଇ ଯାଇକରି ଗୋବର ଖୋଜି କରି ଚକଡ଼ି ଚକଡ଼ି ଯିବୁ କି? ଗୋବର କୁନ୍ତି ଅଛି, ଇତି ଗୁ ଅଛି ବୋଲି ନାଇଁ। ଅନ୍ଧାର ଥିଲା ବେଳେ ଆମେ କାଦୋ ମିଶା ମାରଲୁ, ନାଲେ ଓଦରଲୁ, କଲୁ। କିନ୍ତୁ ଏବେ ଆଲୋକରେ ଆସିଲା ପରେ ଆରେ ଅନ୍ଧାରରେ ଯିବାର ନାଇଁ, ନାଇଁ। ଯିବାର ନାଇଁ, ନାଇଁ। ପ୍ରଭୁ ଆମମାନଙ୍କୁ ସାହାଯ୍ୟ କରନ୍ତୁ। ମୋର ପ୍ରିୟ ଭାଇ ଭଉଣୀମାନେ, ଆମେ ଭାବୁଥିଲୁ ଖାଲି ଜନମବାର, ଖାଇବାର, ମରବାର ବୋଲିକରି। ନାଇଁ, ମରଲା ପରେ ନାଇଁ, ଆଛେ, ଆରେ ଆଛେ। ମଣିଷ କେବେ ମରେ ନାହିଁ, ଇତି ସିନା ମରବ, ଅନନ୍ତ କାଳ ଯାଏ ବଞ୍ଚିଥିବ। ଆମେ ଭାବୁଛୁ ମରିଗଲେ ସରିଗଲା। କୋଉଠି ସରିଗଲା? ମରିଗଲେ ଇତିରି ଯାତ୍ରା ସରିଲା, ଏ 70 ବର୍ଷର ଜୀବନ ସରିଲା, ଅନନ୍ତ କାଳ ବାକି ଅଛି, ଅନନ୍ତ କାଳ ବାକି ଅଛି। ମୋର ଅନନ୍ତ କାଳ କୋଉଠି କାଟିବି ମୁଇଁ? କୋଉଠି ରହିବି ମୁଇଁ? 70 ବର୍ଷ ପରେ କୋଉଠି ଥିବି? ପରେ ଦେଖବା, କୁନ୍ତି ସୁବିଧା ହେଲେ ଯିବି ବୋଲଛ କି? ନାଇଁ। ଏବେ ଯଦି ଆମର ଜୀବନକୁ ସଜାଡ଼ବା ନାହିଁ, ଅନନ୍ତ କାଳ କୋଉଠି ଯିବା? କୋଉଠି ଯିବା? ଧନୀ ଲୋକ ଭାବୁଥିଲା କି ସେଟା ମୁଇଁ ଯଦି ଆରାମରେ ଅଛି, ମରଲା ପରେ ବି ଆରାମରେ ଥିବି ବୋଲି। ଗୋଟେ ଟୋପା ପାନି ମିଲେ ନାହିଁ ତାକେ। ଗୋଟେ ଟୋପା ପାନି ମିଲେ ନାହିଁ। ମରଲା ପରେ ବି ସୋସ ଲାଗବ। ମରଲା ପରେ ମିଶା ଦୁକା ଧରବ। ମରଲା ପରେ ମିଶା ଭାଇମାନେ ହେତୁ ପଡ଼ବେ। ମୋର ପାଞ୍ଚଟା ଭାଇ ଆଛତ, ଆର୍ ନା, ଏ ବୁଆ, ମରା ଗଲି ବୋଲି ସେଠି କାନ୍ଦୁଛି ସେ। ପାନି ଅଲପ ମିଲ ବୋଲଛି, କୋଉଠି ମିଲବ ସେଟା? ମଲା ପରେ ଲାଜର ଯେ ଆରାମରେ ବସିଛନ୍ତି। ଦୁଇଟା ଜାଗା ଅଛି, ଦୁଇଟା ଜାଗା ଅଛି, ତିନି ନମ୍ବର ଜାଗା ନାହିଁ ଆଜି। ସେ ହିନ୍ଦୁ ହଉ, ଖ୍ରୀଷ୍ଟିଆନ ହଉ, ମୁସଲମାନ ହଉ, ନାସ୍ତିକ ହଉ, ଆଦିବାସୀ ହଉ, ହରିଜନ ହଉ କି ବ୍ରାହ୍ମଣ ହଉ କି କରଣ ହଉ, କିଏ ହଉ, ଦୁଇଟା ଜାଗା ଅଛି। ମରଲା ପରେ ଇତି ନହେଲେ ସେତି ଯିବାର ଅଛି। ମୁଁ ଇତି ନ ଯାଇ କି ସେତି ନ ଯାଇ ବୋଲେ ହେବନି, ଯିବାକୁ ତ ପଡ଼ବ। ଏଠି ବସିଲା ବେଳେ ଚିନ୍ତା କରବାର ଅଛି। ମୋର ପ୍ରିୟ ଭାଇ ଭଉଣୀମାନେ, ଆଜି ବାକ୍ୟ ଶୁଣୁ ଶୁଣୁ ଆମେ ଚିନ୍ତା କରବା, ଚିନ୍ତା କରବା, ମୁଇଁ କୋଉଠି ଯିବା ପାଇଁ ଚାହୁଁଛି, ମୁଇଁ କୋଉଠି ରହିବି? ଆଜି ବାକ୍ୟ ଶୁଣୁ ଶୁଣୁ ମସ୍ତ ଖୋଲନ୍ତୁ ଆପଣମାନେ, ମାଥିଉ ପୁସ୍ତକ ଖୋଲନ୍ତୁ, 25 ପର୍ବ। ମାଥିଉ 25 ତାର ଆପଣ ଯଦି ଦେଖିବେ, ସେଠି ଜାଣିପାରିବେ। ମା ମାନେ, ମୁଇଁ ତମକେ ଯୋଉଟା କହୁଛି, ବାଇବଲରେ ଲେଖା ଥିଲା କଥା କହୁଛି, ଏନରେ ତ ଟଣ୍ଡେ ଫାନ୍ଦି କରି କହୁନି, ହେଲା? ସେଟା ଲେଖା ହେଇଛି, ଟୋକି ମାନେ ଦେଖୁଛନ୍ତି, ପାଚାରବ ପଛେ, ହେଲା? ସେ ଆଜ୍ଞା ଯୋଉଟା କହୁଥିଲେ ନନି, ଲେଖା ହେଲା ଅଛି କି ନାଇଁ ବୋଲି ପାଚାର। ଏଠି କଣ ଲେଖାଯାଉଛି? ମାଥିଉ 25 ପର୍ବ ତାର 34 ପଦରେ, ସେତେବେଳେ ରାଜା ଆପଣା ଦକ୍ଷିଣ ପାର୍ଶ୍ୱସ୍ଥ ଲୋକ କହିବେ, ଆସ, ମୋର ପିତାଙ୍କର ଆଶୀର୍ବାଦ ପାତ୍ରମାନେ, ତୁମମାନଙ୍କ ନିମନ୍ତେ ଜଗତର ପତନାବଧି ଯେଉଁ ରାଜ୍ୟ ପ୍ରସ୍ତୁତ କରାଯାଇଅଛି, ସେଥିର ଅଧିକାରୀ ହୁଅ। ଗୋଟେ ରାଜ୍ୟ ପ୍ରସ୍ତୁତ ଅଛି, ସେଠିର ଅଧିକାରୀ ହେବେ ସେମାନେ। କେମାନେ? ଧାର୍ମିକ ଲୋକମାନେ, ପ୍ରଭୁଙ୍କ ଲୋକମାନେ, ବିଶ୍ୱାସୀ ଲୋକମାନେ, ପାପକୁ ଘୃଣା କରି ପବିତ୍ର ଜୀବନ କାଟବା ଲୋକମାନେ ସେ ଜାଗାକୁ ଯିବେ। ଜାଗା ଅଛି। ଆରେ ପାପ କରବା ଲୋକ ପାଇଁ ଜାଗା ଅଛି, 41 ପଦରେ। ତତ୍ପରେ ସେ ବାମ ପାର୍ଶ୍ୱସ୍ଥ ଲୋକଙ୍କୁ ମଧ୍ୟ କହିବେ, ରେ ଶାପଗ୍ରସ୍ତମାନେ, ମୋ ସମ୍ମୁଖରୁ ଦୂର ହୋଇ ଶୟତାନ ଓ ତୋର ଦୂତମାନଙ୍କ ନିମନ୍ତେ ପ୍ରସ୍ତୁତ କରାଯାଇଥିବା ଅନନ୍ତ ଅଗ୍ନି ମଧ୍ୟକୁ ପ୍ରସ୍ଥାନ କର। ଏଟା ବି ସେ ରେଡି ଅଛି। ଏବାଟେ ଦେଖା, ମା ମାନେ, ଏବାଟେ ଦେଖା। ହଁ, ସମସ୍ତଙ୍କୁ କହିବା ପାଇଁ ଚାହେଁ, ଦିଟା ସ୍ଥାନ ଅଛି, ଏଠି ନହେଲେ ସେଠି। କୋଉଠି ଯିବୁ? କୋଉଠି ଯିବୁ? ପ୍ରିୟ ଭାଇ ଭଉଣୀ ମାନେ, ଏବେ ସେ ଚିନ୍ତାରେ ବଞ୍ଚିବାର ଅଛି। ଏବେ ଖାଦି ପିନ୍ଧି ଚିନ୍ତା ନାହିଁ। ଆମର ପ୍ରଭୁ ବଞ୍ଚିଥିବା ଯାଏ ଆମେ ଭୋକେ ମରିବୁ ନାହିଁ। ପ୍ରଭୁ କଣ କହୁଛନ୍ତି? କଣ ଖାଇବ, କଣ ପିଇବ, ସେଟା ତୁମେ ଚିନ୍ତା କର। ଶୟତାନର ଚିନ୍ତା ସେଟା ଏକା କରାଇବ। ସକାଳ କାଇଟା ରାନ୍ଧିବି, ସଞ୍ଜେ କାଇଟା ରାନ୍ଧିବି, ରାତିକେ କାଇଟା ରାନ୍ଧିବି। ଦେଖ ଭଉଣୀ ମାନେ, ସକାଳୁ ଉଠୁ ଉଠୁ ପ୍ରାର୍ଥନା ନାଇଁ, ବାଟ ନାଇଁ, ଚପ୍ ଟଣ୍ଡେ କାଇଟା ରାନ୍ଧବାର ବେହେଲେ। ସେଟା ପ୍ରଥମ ଚିନ୍ତା। ତାର ସନ୍ଧ୍ୟା ହଉ ହଉ କଣ କହିବେ? ରାତିକେ କାଇଟା ରାନ୍ଧବାର ବେହେଲେ। ରାତିରେ ଖାଇ ସାରିଲା ପରେ କଣ କହିବେ? ସକାଳକେ କାଇଟା ରାନ୍ଧବାର, ଚନା ବତରାଇ ରହିବି, ଆମ୍ଲିଆ କରିବି କି ଭାଜି ଶାଗ ରାନ୍ଧିବି କି ବୋଲଲା ଭଳିଆ। ସକାଳ ଉଠବ କି ନାଇଁ ତାକେ ଜାନା ନାଇଁ, ଚନା ବତରାଉଛି। ସେ ବତରି ଗଲେ କାହାକେ ଜାନା ସେଟା? କଣ ଆଗ ଆମର ଜୀବନକୁ ସଜାଡ଼ିବା ଅଛି। ମୁଇଁ କେନ୍ତି ଅଛି, କୋଉଠି ଯିବି ବୋଲଲା ପରା। ମୁଁ ଆପଣମାନଙ୍କୁ କହିବା ପାଇଁ ଚାହେଁ, ବାଇବଲ କଣ କହୁଛି? ଯଦି ତୁମର ଜୀବନରେ କ୍ରୋଧ ଅଛି, ସୂର୍ଯ୍ୟ ଅସ୍ତ ହେବା ଭିତରେ କ୍ରୋଧ ଛାଡ଼ି ଦେଇଥିବାର ଅଛି। କ୍ରୋଧ କେତେ ସମୟ ରଖବାର ଅଛି? କ୍ରୋଧ ବୋଲେ ରିସା, ରାଗ କେତେ ସମୟ ରଖବାର? ସୂର୍ଯ୍ୟ ଅସ୍ତ ହେବା ଯାଏ। ଆମେ ତ ରିସାକୁ ରଖିଛୁ ପେଟେ, ସତ କି ନାଇଁ? ଆରେ କଣ କହୁଛୁ? ମରବା ଯାଏ ମୁଇଁ ରିସା ହେବି, ତାକେ କ୍ଷମା ନା ଦେଇ, ମୁଇଁ ତାକେ ନା ମିଶି। ଯଦି ତାକୁ ମିଶବ ନାଇଁ ବୋଲେ, ସ୍ୱର୍ଗେ କେନ୍ତି ମିଶି କରି ଥିବ? ପ୍ରଭୁ, ତାକୁ ମୁଣ୍ଡାଗୋଡ଼ା ଏତ୍କି ଦୂର ରଖ ରାଜା, ମକେ ବରିଗୁଡ଼ା ଏତ୍କି ଦୂର ରଖ ବୋଲବ? କେନ୍ତି ବୋଲି କହିବ ତମେ? ପ୍ରଭୁ, ଆମକେ ଗୋଟେ ଜାଗା ନା ରଖ ରାଜା, ତାକେ କୋରାପୁଟ ପାଖେ ରଖା, ମକେ ନବରଙ୍ଗପୁର ଏତ୍କି ଦୂର ରଖା। ପ୍ରଭୁ, ଗୋଟେ 60 କିଲୋମିଟର ଦୂରେ ଆମକେ ରଖା, ଯେନ୍ତି ମୁଇଁ ଦେଖା ଦେଖି ନାହିଁ ବୋଲବ କି କଣ? ଆମକୁ ପ୍ରଭୁ ଯୋଉ ପ୍ରାର୍ଥନା ଶିଖାଇଛନ୍ତି, କଣ ବୋଲି ଶିଖାଇଛନ୍ତି? ଆମ୍ଭେମାନେ ଯେପରି ଆପଣା ଆପଣା ଅପରାଧୀମାନଙ୍କୁ କ୍ଷମା କରିଅଛୁ, ସେହିପରି ଆମମାନଙ୍କ ଅପରାଧ ସବୁ କ୍ଷମା କର। ଯଦି କ୍ଷମା କରିନୁ ବୋଲେ ତ କ୍ଷମା ପାଇବୁ ନାହିଁ। ତମେ କେତେ ଦାନ ଦିଅ, ଦଶମାଂଶ ଦିଅ, ରବିବାର ପ୍ରାର୍ଥନା ଆସ, ଶନିବାର ପ୍ରାର୍ଥନା ଆସ, ଆର୍ ବିଦ୍ୟା ଗାଲି ଗାଲି ପ୍ରାର୍ଥନା କର, ଯଦି କ୍ଷମା ମାଗି ନଥିବ, କ୍ଷମା ଦେଇ ନଥିବ। ଚିନ୍ତା ହେଇଗଲା ସବକେ ଏବେ। କେନ୍ତା କରବାର ବୋଲଲା। ଆମେ କଣ କହୁଛୁ? ମରିଗଲେ ମିଶା ତାର ମୁଖେ ମୁଇଁ ନା ଦେଖି। ଠିକ ଅଛି, ଦେଖ ନାହିଁ। ପରେ କେନ୍ତି ଦେଖିବ? ସାତ୍ରୀ ବୁଆରୀ ମାଟ ଗଲି କଥାବାର୍ତ୍ତା ନାହିଁ। ସ୍ୱର୍ଗେ କେନ୍ତି ମିଶିକରି ଥିବ? କେନ୍ତି ଥିବ? ସାତ୍ରୀକୁ ସାଧୁଥିବ। ସ୍ୱର୍ଗେ ଯାଉ ଯାଉ ପ୍ରଥମରେ ପୁରସ୍କାର ଦେବେ। ସାତ୍ରୀକୁ ସାଧିଥିବାରୁ ପ୍ରଥମ ପୁରସ୍କାର। ଆକେ ଦେଲିନି ବୋଲିକରି। ଏ, ତୁଇ ପ୍ରଥମ ପୁରସ୍କାର ପାଇଲିସ୍, ମକେ ଦ୍ୱିତୀୟ। ହଁ, ଦ୍ୱିତୀୟରେ ଆଇବ ଏ। କଣ? ଡାବା ଡାବା ମଦ ପିଇ ଜିରାଇ ଦେଇଥିବାରୁ। କଣ କହିବେ? ପ୍ରଭୁଦାନ କଚିମକୁ ପ୍ରଥମ ପୁରସ୍କାର ଦିଆଯାଉଛି। ଆଉ ଦ୍ୱିତୀୟ ମଦୁଆ ମଙ୍ଗଳଦାନକୁ ଦ୍ୱିତୀୟ ପୁରସ୍କାର ଦିଆଯାଉଛି। ଆଉ ତାର ଭଉଣୀ ତାକୁ, ତାର ସ୍ତ୍ରୀ ତାକୁ ଆମଲେଟ ବନାଇ ଦଉଥିଲା, ଚିକେନ ଶାଗ ଆର୍ ସୁକସି ଶାଗ ରାନ୍ଧି ଦଉଥିଲା, ତାକୁ ତୃତୀୟ ପୁରସ୍କାର ଦଉଛି ବୋଲି କହିବେ କି? କେନ୍ତା କରବା? ମୋର ପ୍ରିୟ ଭାଇ ଭଉଣୀ ମାନେ, ଗୋଟେ ସମୟ ଥିଲା, ପାପ କରୁଥିଲୁ, ମନ୍ଦତାରେ ଥିଲୁ, ଅଶୁଚି ଜୀବନ କାଟୁଥିଲୁ, କିନ୍ତୁ ଏବେ କଣ କରବା ଅଛି? ବସିକରି ଟିକେ ବିବେଚନା କରବା ଅଛି ଯେ ମୁଇଁ କେନ୍ତି ଜୀବନ କାଟଲିନି, ଏ ଜୀବନରେ ପ୍ରଭୁଙ୍କ ରାଜ୍ୟରେ ଯାଇପାରିବି କି? ସେଇଟା ଚିନ୍ତା। ପ୍ରଭୁ ଆମମାନଙ୍କୁ ପ୍ରତ୍ୟେକଙ୍କୁ ସାହାଯ୍ୟ କରୁ। ବସଲା ବେଳେ ଟିକେ ଭଲ କରି, ମା ମାନେ ଯଦି ଶୋଇଲେ ମିଶା ଆଖି ଦେଖି ଦେଖି ଶୋଇବା, ହେଲା? ସବକେ କହିଲିନି। ନିଦ ଆଇଲାନି, ପାଗ ବଢିଆ ହେଇଗଲା କି ନାଇଁ? ତମେ କାମ ଦାମ କରବା ଲୋକ, ଗୋଡ଼ ଲାମାଇ ଦେଲେ ତ ନିଣ୍ଡୁ ମାଖେ ଦେବ ଆରି। ଖୋଜି କରି ଆଇବ, ସେ କୁନ୍ତି ବସଲା ଅଛି ବୋଲି। ସେମାନେ କେତେ ଲୋକ ଆଖି ହେଲା ବେ, ସେମାନେ କେତେ ଅଛନ୍ତି? ଶୁଅ, ବାଧା ନାହିଁ, ମାତ୍ର ଆଖି ଦେଖି ଦେଖି ଶୁଅ, ମକେ ଭଲ ଲାଗବ। ଆଖି ଦେଖିବ ଆର୍ ଖଡି ଖଡି କରି, ବାଧା ନାହିଁ, କିଛି ବାଧା ନାହିଁ। ମୁଇଁ ଭାବି ତମେ ଶୁଣଲାସନି ବୋଲି କରି। ଆଖି ଲିମି ଦେଲା ମକେ ଦୁଃଖ ଲାଗୁଛି। ସମସ୍ତ କହିବା ପାଇଁ ଚାହେଁ, ବାକ୍ୟ ଶୁଣିବା ସମୟରେ ଧ୍ୟାନସ୍ଥ ଶୁଣିବା। କାହିଁକି ଗୋଟିଏ ଜୀବନ ଅଛି, ଏ ଜୀବନ ପରେ ଆଉ କଣ ଆମେ ଜାଣିନାହୁଁ। ଯଦି ଏଠି ଆମେ ସୁଧରିବା ନାହିଁ, ଆମର ପରବର୍ତ୍ତୀ ସମୟ ବହୁତ ଖରାପ ଥିବ, ବହୁତ ଖରାପ ଥିବ। ମୋର ପ୍ରିୟ ଭାଇ ଭଉଣୀ ମାନେ, ଆଜି ବାକ୍ୟ ଶୁଣୁ ଶୁଣୁ ଟିକେ ଧ୍ୟାନ ଦେବା ଆମେ। ପୁସ୍ତକ ଖୋଲନ୍ତୁ ଆପଣମାନେ, ଏବ୍ରୀ ପୁସ୍ତକ ଦେଖିବେ, ଏବ୍ରୀ ପୁସ୍ତକ ତାର 9 ପର୍ବ 37 ପଦ, ଏଠି ଲେଖାଯାଉଛି କଣ ବୋଲିକରି, ମନୁଷ୍ୟମାନଙ୍କ ନିମନ୍ତେ ଯେପରି ଥରେ ମାତ୍ର ମୃତ୍ୟୁ, ଆଉ ତାହା ପରେ ବିଚାର ଅଛି। କଣ ଅଛି? ବିଚାର ନିରୂପିତ ଅଛି। ଏବ୍ରୀ 9 ପର୍ବ 37 ପଦ। କଣ ଲେଖାଯାଉଛି? ମନୁଷ୍ୟମାନଙ୍କ ନିମନ୍ତେ ଯେପରି ଥରେ ମାତ୍ର ମୃତ୍ୟୁ। କେତେଥର ମରବ? ଗୋଟେ ଥର ମରବ, 10 ଥର ମରବ ନାହିଁ, 10 ଥର ଜନ୍ମ ହେବ ନାହିଁ। ମନୁଷ୍ୟ କଣ କରେ? ଥରେ ମାତ୍ର ମୃତ୍ୟୁ, ଆଉ ତାହା ପରେ ବିଚାର ନିରୂପିତ ଅଛି। ତେଣୁ ଏଇଠି ବସିଲା ବେଳକୁ ପ୍ରାର୍ଥନାର ସହିତ ଆମେ ଚିନ୍ତା କରିବା ଯେ ମୋର ଜୀବନ କେମିତି ଅଛି, ମୃତ୍ୟୁ ପରେ ବିଚାର ଅଛି, ବିଚାର ଅଛି। କଣ କରିବା? ପ୍ରାର୍ଥନା ସହିତ ଆମର ଜୀବନକୁ ଆମେ ସଜାଡ଼ିବା, କହିବା, ପ୍ରଭୁ, ମୁଁ ବଦଳିବା ପାଇଁ ଚାହୁଁଛି। ମୋର ପ୍ରିୟ ଭାଇ ଭଉଣୀ ମାନେ, ଆମେ କଣ ଭାବୁଛୁ? ଦେଖନ୍ତୁ, ଗୋଟେ ବହୁତ ମତେ ବଢିଆ ଲାଗିବ ଦାଉଦଙ୍କର ଗୋଟେ ପ୍ରାର୍ଥନା, ବହୁତ ସୁନ୍ଦର ପ୍ରାର୍ଥନା ସେ କରୁଛନ୍ତି। ଆପଣ ଗୀତ ସଂହିତା ଦେଖନ୍ତୁ, 139। 139 ଗୀତରେ ଏତେ ସୁନ୍ଦର ଭାବରେ ସେ ପ୍ରାର୍ଥନା କରୁଛନ୍ତି, ସେ ପ୍ରାର୍ଥନା ଆମେ ବି କରିବା କଥା। 139 ଗୀତର 23, 24 ପଦ। ହେ ପରମେଶ୍ୱର, ମୋହର ଅନୁସନ୍ଧାନ କର। ସେ ଲୋକଙ୍କୁ ଆମେ କଣ କରୁଛୁ? ଲୋକ ମତେ ଦେଖିବ କାହିଁକି ବୋଲି ଲୁଚି ଲୁଚି ପିଉଛୁ, ସତ କି ନାଇଁ? ଲୋକ ଦେଖିବେ ବୋଲି ଲୁଚି ଲୁଚି କରି, ଲୋକ ଦେଖିବେ ବୋଲି ପୁଡ଼ିଆ ଲୁଚି ଖାଉଛୁ। ଗାଁରେ ପୁଡ଼ିଆ ଖାଇବେ ନାହିଁ, ବାଟେ ଗଲା ବେଳେ ଜଙ୍ଗଲରେ ଯାଇକରି ଥଣ୍ଡା କୁର୍ଚି ଦେଇଥିବେ। ସେ କହେ, ପ୍ରଭୁ, ତୁମେ ମତେ ଅନୁସନ୍ଧାନ କର, ମୋର ଅନ୍ତଃକରଣର ପରିଚୟ ନିଅ, ମତେ ପରୀକ୍ଷା କର, ମୋର ସଂକଳ୍ପ ସବୁ ଜ୍ଞାତ ହୁଅ, ଆଉ ମୋ ଅନ୍ତରରେ ଦୁଷ୍ଟତାର କୌଣସି ମାର୍ଗ ଅଛି କି ନାହିଁ, ଏହା ଦେଖ। ପୁଣି ଅନନ୍ତ ପଥରେ ମତେ ଗମନ। କେତେ ସୁନ୍ଦର ପ୍ରାର୍ଥନା ଦେଖ। କେତେ ସୁନ୍ଦର ପ୍ରାର୍ଥନା, ପ୍ରଭୁ ମୋର ପରିଚୟ ନିଅ, ମତେ ପରୀକ୍ଷା କର। ମୋର ପ୍ରିୟ ଭାଇ ଭଉଣୀମାନେ, ଆମର ପ୍ରାର୍ଥନା ବି ସେମିତି ଥିବାର ଅଛି, ଗୋଟେ ବି ପାପ ଥିବାର ନାହିଁ। ପାପ କରବା ଦିନ କଲୁ ପରା, ଭୁଲ କରବା ଦିନ କଲୁ ପରା, ଏବେ କଣ କରବା ଅଛି? ଛାଡ଼ବା। କରୁଥିବୁ, ଭୁଲ କରୁଥିବୁ, ଛାଡୁଥିବୁ, ଗୋଟେ ଟାଇମ ଆସବାର କରବୁ ନାହିଁ, ନାହିଁ। ଆରେ କରବୁ ନାହିଁ। ଏମିତି ନା ଯେ ଟିକେ ପାପ ନ କଲା ଲୋକ ବସିଛୁ ଏଠି। ପାପ ଛାଡ଼ିଛୁ, ପାପ କରୁଛୁ, ଛାଡୁଛୁ, କରୁଛୁ, ଗୋଟେ ଦିନ ଆସବାର କରବୁ ନାହିଁ। ଆରେ ଆସବ, ଟାଇମ ଆସବ ସମସ୍ତଙ୍କର। ଆଜି ଆମେ ଯୋଉ ପାପ କରିଛୁ, ଆପଣ ମନେ ରଖିଥିବା, ମସ୍ତ ଖୋଲନ୍ତୁ, ଗଣନା ପୁସ୍ତକ 32 ପର୍ବ 23 ପଦ। ଯଦି ଗଣନା ପୁସ୍ତକ ଖୋଲିବେ, ଆପଣମାନେ ଦେଖିପାରିବେ। କାହିଁକି ମୁଁ ପାପ ବିଷୟରେ କହୁଛି? ଏ ପଦ ଗୁଡାକ ପଢିଲା ପରେ ଡର ପଶିଛି। ଏ ପଦ ଗୁଡାକ ଆମକୁ ଭୟଭୀତ କରାଏ, ଆମକୁ ଜାଗ୍ରତ ହେବା ପାଇଁ ସାହାଯ୍ୟ କରାଏ। ଗଣନା ପୁସ୍ତକ 32 ପର୍ବ 23 ପଦ ଲେଖାଯାଉଛି, ମାତ୍ର ତୁମେମାନେ ଯେବେ ସେ ରୂପେ ନ କର, ତେବେ ଦେଖ, ତୁମେମାନେ ସଦାପ୍ରଭୁଙ୍କ ନିକଟରେ ପାପୀ ହେବ। ପୁଣି ତୁମମାନଙ୍କ ପାପ ଯେ ତୁମମାନଙ୍କୁ ଧରିବ, ଏହା ନିଶ୍ଚିତ ଜାଣ। କଣ ଲେଖାଯାଉଛି? ତୁମମାନଙ୍କର ପାପ ତୁମମାନଙ୍କୁ ଧରିବ। ପ୍ରଭୁ ତାଙ୍କ ଲୋକମାନଙ୍କୁ କହୁଛନ୍ତି। ସମସ୍ତେ ପ୍ରଭୁ କହୁଛନ୍ତି, ତୁମେ କୋଉଠି ବି ପ୍ରବେଶ କରିବ, ତୁମେ କୋଉଠି ବି ପଳାଇବ, ତୁମର ପାପ ତୁମକୁ ଧରବ। ଆଗେ ଯୋଉ ପାପ ଆମେ ଜଗତରେ ଛାଡ଼ିଥିଲୁ, ସେ ପାପ ଆଜି ମଣ୍ଡଳୀ ଭିତରେ ଆସି କରୁଛୁ। ଭାବ ନାହିଁ ଯେ ଜଗତରେ ପାପ କଲେ ପାପ, ଆରେ ମଣ୍ଡଳୀ ଭିତରେ ପାପ କଲେ ପାପ ନାହିଁ ବୋଲି। ପ୍ରଭୁ ଖାଇକରି ପାପ କଲେ ମିଶା ପାପ ଆକା, ପ୍ରଚାର କହି ପାପ କଲେ ମିଶା ପାପ ଆକା, ପରଭାଷା କହି ପାପ କଲେ ମିଶା ପାପ ଆକା। ପାପ ତ ପାପ ଆଏ। ପାପକେ ଭୁଲ ବୋଲି କହିବାର ନାହିଁ। ଆମର ପିଲା ବେଶୀ ଭୁଲ କଲାନି, ମଦ ପିଇଲାନି। ମଦ ପିଇବାଟା ଭୁଲ ନାହିଁ, ପାପ। ହଁ, ଏଟା ପାପ, ସେଟା ତାକୁ ଭୁଲ ବୋଲି କହିବାର ନାହିଁ। ପାପ ତ ପାପ। ତୋର ପାପ ତମକେ ଧରସି, ମୋର ପାପ ମକେ ଧରସି। ତେଣୁ ଆମେ କଣ କରିବା ଅଛି? ଆଜି ବାକ୍ୟ ଶୁଣିଲା ବେଳେ ପ୍ରାର୍ଥନାର ସହିତ ଆମେ ଟିକେ ଚିନ୍ତା କରିବା ଯେ ମୋର ଭିତରେ ଯଦି ପାପ ଆଛେ, ମକେ ଧରସି, ଲୁଚାଇ ହେବ ନାହିଁ, ଲୁଚାଇ ହେବ ନାହିଁ। ଆମର ପାପ ଆମେ ଅଣ୍ଡରାଠୁ ଲୁଚା ହେବ, ମାଇକିନାଠୁ ଲୁଚା ହେବ, ମଣ୍ଡଳୀଠୁ ଲୁଚା ହେବ, ସବୁଠୁ ଲୁଚା ହେବ, କିନ୍ତୁ ପ୍ରଭୁଙ୍କ ଠାରୁ ଲୁଚା ହେବ ନାହିଁ। ମୋର ପ୍ରିୟ ଭାଇ ଭଉଣୀମାନେ, ଆମେ ବେଳେ ବେଳେ ଭାବୁଛୁ, ନାଇଁ, ପ୍ରଭୁ ଅନ୍ଧାରରେ ଦେଖିପାରିବେ ବୋଲିକରି। ଆମେ କଣ ଭାବୁଛୁ? ପ୍ରଭୁ ଅନ୍ଧକାରରେ ଦେଖିପାରିବେ ନାହିଁ। ତାଙ୍କ ପାଇଁ ଆଲୋକ ଆର୍ ଅନ୍ଧକାର ଦୁଇଟା ସମାନ। ଆପଣ ଅନ୍ଧକାରରେ ପାପ କରନ୍ତୁ କି ଆଲୋକରେ ପାପ କରନ୍ତୁ। ଆମେ କେତେବେଳେ ଭାବୁଛୁ, ନାଇଁ, ଏ ବରିଗୁଡ଼ାରେ ସିନା ମୁଇଁ ଭୁଲ କଲେ ଜାନବା, ବରିଗୁମା ଯାଇ କଲେ କାକେ ଜାନା, ବରିଗୁମା ଗଲେ ଜାନବେନି। ନାଇଁ, ବରିଗୁମା ମିଶା ଜାନବା, ମାତ୍ର ବରହମପୁର ଗଲେ କିଏ ଜାନବା ମକେ? ହାଇଦ୍ରାବାଦ ଗଲେ ମକେ କିଏ ନା ଜାନ? ଦିଲ୍ଲୀ ଗଲେ ତ ମୁଲକେ ନା ଜାନ, ଆର୍ ବିଦେଶ ପଲେଇଲେ ତ କାକେ ଜାନା ନାଇଁ। ଆମେ ବେଳେ ବେଳେ କଣ ଭାବୁଛନ୍ତି? ଆମର ମଦୁଆ ମାନେ ମଦ ପିଇବା ପୂର୍ବରୁ କଣ କରିବେ? ଏନେ ତେନେ ଦେଖିବେ, ଭାଟି ପାଖ ଗଲା ବେଳକୁ କିଏ ଅଛନ୍ତି କି ନାଇଁ। ମଦ ଦୁକାନ ମଦ ଘେନବା ପୂର୍ବରୁ ଗାଡ଼ି ଟିକେ ଦୂରରେ ରଖିବେ, ଏଣେ ତେଣେ ଦେଖିବେ, ତାପରେ କେହି ନାଇଁ ବୋଲି ବେଗି ଘେନି କରି ନ୍ୟୁଜ୍ ପେପର ଗୁଡ଼ାଇ କରି ଡିକିରେ ମାରି ବାହାରି ଆସିବେ। କାକେ ଜାନା ନାଇଁ। ମୋର ପ୍ରିୟମାନେ, କିଏ ଜାଣନ୍ତି ନା? ଲେଖାଯାଏ, ତୁମର ପାପ ତୁମକୁ ଧରିବ। ଆପଣ ମୁଁ ଭାବିବା ଦରକାର ଯେ ପରମେଶ୍ୱର ସବୁ ଦେଖୁଛନ୍ତି, ଆଉ ତାଙ୍କ ପାଖରେ ଆପଣ ମୁଁ କେହି କିଛି ଲୁଚାଇ ପାରିବା ନାହିଁ। ଭୁଲ କରୁଛୁ ସତ କଥା, ନମ୍ରତା ସହିତ ମାନିବାର ଅଛି, ପ୍ରଭୁ ମୁଇଁ ଭୁଲ କଲି, ପ୍ରଭୁ ମୋର ଦେଇ ବାରମ୍ବାର ଭୁଲ ହଉଛି, ପ୍ରଭୁ ମୁଁ ପାରୁନାହିଁ, ପ୍ରଭୁ କରିଦଉଛି, ମତେ ଦୟାକରି କ୍ଷମା କର। ପ୍ରଭୁ ସାହାଯ୍ୟ କରିବେ, ସାହାଯ୍ୟ କରିବେ। ଆପଣ ବାରମ୍ବାର ଯଦି ପଡ଼ି ଯାଉଛନ୍ତି, ଆପଣଙ୍କୁ ଉଠାଇକି ନେବା ପାଇଁ ପ୍ରଭୁ ଜଣକୁ ପଠେଇବେ, ସେ ସାହାଯ୍ୟ କରିବେ। ସାହାଯ୍ୟକାରୀ ଆତ୍ମା ବି ଅଛନ୍ତି, ଅଛନ୍ତି। ପ୍ରଭୁ ଆମମାନଙ୍କୁ ଅନୁଗ୍ରହ କରନ୍ତୁ। ଆମର ମା ମାନେ ଗୁଡ଼ାଖୁ ନ ଛାଡ଼ବାଟା କି ବାହାନା କରୁଛନ୍ତି? ଗୁଡ଼ାଖୁ ଛାଡ଼ି ଦେଇଥିଲୁ, ଗୁଡ଼ାଖୁ ନା ଘସଲେ ତ ମୋକେ ନା ହେ। କଣ ହବ ନାଇଁ ବୁଝିଲେ ପରା? ଆମେ ଗୁଡ଼ାଖୁ ଘସୁନୁ, ଝାଡ଼ା ହଉ ନାଇଁ ଆମକୁ, ତାଙ୍କେ ଏକା ହେଲାନି ଝାଡ଼ା। ଆମେ 40-50 ବର୍ଷ ହେଲା ହାଗିନୁ, ସେମାନେ ଏକା ଗଲେନି। ବାହାନା କଣ ପାଇଁ? କଣ ବୋଲି କହୁଛନ୍ତି? ମୋକେ ତ ଗୁଡ଼ାଖୁ ନା ଘସଲେ ନା ହେ। ଆମକେ ହେଲାନି ଯେ, ତମକେ କେନ୍ତି ନା ହେ? କେନ୍ତି ହେବ ନାହିଁ? କଣ କହୁଛନ୍ତି? ଟେନସନ, ଋଣ, ପିଲାର ଝାମେଲା, ଆର ଝାମେଲା, ତାର ଝାମେଲା ପାଇଁ ବାପଡ଼ା ପିଇଲାନି। କିଏ ସପୋର୍ଟ କରୁଛି? ଏ ଗୁଣବତୀ ସ୍ତ୍ରୀ। ସ୍ୱାମୀ ମଦ ପିଇଲେ ସ୍ତ୍ରୀ ଏକା ସପୋର୍ଟ କରୁଛି। କିଏ ପିଅତ ନାହିଁ, ମୋର ଫାଲନା ଏକା ପିଇଲା କି? ସପୋର୍ଟ କର। ଯେବେ ମଦ ପିଇ ତମକୁ କୁଟକୁଟା ଚପବ, ସେତେବେଳେ ସେ ପ୍ରାର୍ଥନା କଲେ ପ୍ରଭୁ ଏଟା ଶୁଣବେ ନାଇଁ। ଦେଖିବେ, କେତେ ଭଉଣୀମାନେ ସବୁବେଳେ ପ୍ରାର୍ଥନା ଆସିବେ ନାଇଁ। ଯେତେବେଳେ ସ୍ୱାମୀ ମଦ ପିଇକରି କୁଟକୁଟା ମାରବ କି ନାଇଁ, ଚର୍ଚ୍ଚ ଆସି କାନ୍ଦି ପକାଉଥିବେ, "ରାଜା, କୋଉଠି ଅଛ ରାଜା, ତମେ କୋଉଠି ଅଛ ପ୍ରଭୁ?" ପ୍ରଭୁ କହିବେ, "ମୁଇଁ ଇତି ଏକା ଅଛି, ତୁଇ କୋଉଠି ଥିଲୁ କହ? ମଦୁଆ ସମୟରେ ବାଇକ୍ ବସି ବସି ବୁଲୁଥିଲୁ ପଛେ।" ସତ କି ନାଇଁ? ଅନେକ ସ୍ତ୍ରୀ ଲୋକମାନେ ସ୍ୱାମୀ ମଦ ଛାଡୁ ବୋଲି ବି ଚାହୁଁନାହାନ୍ତି। କାହିଁକି ଛାଡ଼ିଲେ ବୋଲେ ମୁନା ଡାବୁ କିଏ ବେଟବ? ଏ ମଦୁଆ ମଦ ପିଇ ଢୁଲିଥିବ, ତାର ମୁନା ଡାବୁ ବେଟି ଏ ଖାମଲା ଜମାଉଛି, ଏ ଖାମଲା ବାଲି। ଯେତେବେଳେ ସେ ଦୁଃଖ ଦେବ, କଷ୍ଟ ଦେବ, ସେତେବେଳେ ବୁଦ୍ଧି ପଡୁଛି। ଆଗରୁ ପ୍ରାର୍ଥନା କଲେ ହେବ କି ନାହିଁ? ସ୍ୱାମୀର ପକେଟରେ ଥିବା ପଇସା ତମର ଏକା। ସେ ମଦ ପିଇଲେ ମିଶା ତମର, ନ ପିଇଲେ ମିଶା। ସତ ନା ଭଉଣୀମାନେ? ପାପ ଧରବ, ପାପ ଛାଡ଼ବ ନାହିଁ। ଆରେ ପାପ ସହିତ କେଣେ ମିଶା ଯାଇ ହେବ? ପାପ ସହିତ ଏଇଠି ଆସି ପ୍ରଚାର କରିହେବ, ଗୀତ ଗାଇ ହେବ, ଆରାଧନା କରିହେବ, ଡାଇରେକ୍ଟର ହେଇହେବ, ପ୍ରଚାରକ ହେଇହେବ, ଉଡ଼ାଜାହାଜ ଚେଗି ହେବ, ଆର୍ ଦେଶ ଦୁନିଆ ଯାକ ଲୋକ ଆମକେ ଜାଣିପାରିବେ। ମାତ୍ର ପାପ କରି ସ୍ୱର୍ଗେ ଯାଇ ହେବ ନାହିଁ। ଏଟା ଆମେ ବୁଝୁନୁ ଏଟା। ପାପ ସହିତ ପ୍ରଭୁଙ୍କ ରାଜ୍ୟରେ ପ୍ରବେଶ କରିହେବ ନାହିଁ। ଅଧାର୍ମିକମାନେ ପ୍ରବେଶ କରିପାରିବେ ନାହିଁ। ଯୀଶୁ କହୁଛନ୍ତି, ଦେଖ, ଆମେ ଶୀଘ୍ର ଆସୁଅଛୁ। ସେ ଅବିଳମ୍ବରେ ଆସୁଛନ୍ତି। ଆମେ କଣ କରିବାର ଅଛି? ଆମର ଜୀବନକୁ ସଜାଡ଼ିବାର ଅଛି, ପାପକୁ ଛାଡ଼ିବାର ଅଛି। ଲୁଚି ଲୁଚି ମୋବାଇଲରେ ଦେଖୁଛ କି ନାଇଁ ବା ପିଲାମାନେ? ସାବଧାନ। ଚାରିଟା ପାସୱାର୍ଡ ପକାଇ ଭାବ ନାଇଁ ମୋଠୁ ଚତୁର କିଏ ନାଇଁ ବୋଲି। ତୋର ମୋବାଇଲରେ କଣ ଦେଖୁଛ ପ୍ରଭୁ ଜାଣିଛନ୍ତି। ଝିଅମାନେ ବସନ୍ତକୁ କାତା ହଉଥିବେ। ମା ବାହାରି ଆସିଲେ ବୋଲି କଣ କହିବେ? ହଁ ବାସନ୍ତୀ, କହ, କହ, କାଏ ବାସନ୍ତୀ? ବାସନ୍ତୀ ନାଇଁ, ବସନ୍ତକେ କାତା ହଉଛି ଯେ। ବୁଝିଲେ ନା ନାଇଁ? ଏବେ ଜାଣା ପଡିବ ନାଇଁ। ସ୍ୱାମୀ ମଦ ପିଇ ଢୁଲିଥିଲେ କିଛି କହୁଛନ୍ତି ସ୍ତ୍ରୀମାନେ, ଏ ଦେ ତାକେ ଜର ତ, ଜରକେ ହନହନି ଗଲାନି। ହନହନି ନାଇଁ, ମଦ ପିଇ ଢୁଲିଛି ସେ। ତମେ କେତେ ଲୁଚାଇବ ତୁମେ? କଣ ଲୁଚାଇବ? ମୋର ପ୍ରିୟମାନେ, ଆମେ ଆମର ପାପକୁ ଲୋକ ପାଖରୁ ଲୁଚାଇ ପାରିବା, କିନ୍ତୁ ପ୍ରଭୁଙ୍କ ପାଖରୁ ଲୁଚାଇ ପାରିବା? ଏବେ ସମୟ ଅଛି, ଆମେ ପ୍ରଭୁଙ୍କ ପାଖକୁ ଯିବା, କହିବା, ପ୍ରଭୁ, ମୋର ଭୁଲ ହେଇଗଲା ରାଜା, କ୍ଷମା କର, ମତେ କ୍ଷମା କର ବୋଲେ କ୍ଷମା କରିଦେବେ ସେ। ମୁଇଁ ନା କରି, ଆରି ଯାଉତା, ଆରି କାନ୍ତା ନାଇଁ। ଆମେ ଯେତେବେଳେ ପାପ ସ୍ୱୀକାର କରିବୁ, ବାଇବଲ କହୁଛି ସେ କ୍ଷମା କରିବା ପାଇଁ ବିଶ୍ୱସ୍ତ ନ୍ୟାୟବାନ ଅଟନ୍ତି। ହାଲେଲୁୟା। ଆମେ ଯଦି ପାପ ସ୍ୱୀକାର କରିବୁ, ହଁ, ପ୍ରଭୁ ଜାଣିଛନ୍ତି ଆମେ ପାପ କରୁଛୁ, ଆମେ କାହିଁକି ସ୍ୱୀକାର କରିବାର ନାହିଁ? ଡାକ୍ତରକେ ଯାଇ କହିଲେ ସିନା ଭଲ ଔଷଧ ଦେବ, ରୋଗ କହିଲେ ସିନା। ଗୋଟେ ଡାକ୍ତର ଅଛି ଇନ୍ଦ୍ରାବତୀରେ, ଯାଉ ଯାଉ ପଚାରବ ପୁଣି କେତେ ଡାବୁ ଆଣିଛ ବୋଲି କରି। ରୋଗ ପଚାରବ ନାଇଁ, ଡାବୁ କେତେ ଆଣିଛ? ନାଇଁ ଆଜ୍ଞା, 2000 ଟଙ୍କା। 2000 ଟଙ୍କା ଠାଟନେ ଔଷଧ ଲେଖି ଦଉଛ ବୋଲି କରି। ଆକେ ମୁଣ୍ଡ ଦୁଖା କି ପେଟ ଦୁଖା କି ଆଟା ଦୁଖା, ଡାବୁ ଦେଖିକରି ଔଷଧ ଲେଖିବ। ଭାବି ଦେଖନ୍ତୁ, ସେମିତି ଡକ୍ଟର ଗୋଟେ ଅଛି, ସେଠି ମୁଁ ଶୁଣୁଥିଲି, କିଏ କି ମୁଁ ଜାଣିନି ତ ସେ ଫାଲନାକୁ। ମୁଁ ଆପଣମାନେ କହିବା ପାଇଁ ଚାହେଁ ପ୍ରିୟ ଭାଇ ଭଉଣୀମାନେ, କିନ୍ତୁ ଆମର ପ୍ରଭୁ, ତାଙ୍କ ପାଖେ ଆମେ ଯେତେବେଳେ ସମସ୍ୟା ଯାଇକରି କହିବୁ, ସେ ସାଙ୍ଗେ ସାଙ୍ଗେ ସମାଧାନ ମଧ୍ୟ ଦେବେ, ସେ ସୁସ୍ଥତା ପ୍ରଦାନ କରିବେ। ମୁଁ ଆପଣମାନେ କହିବା ପାଇଁ ଚାହେଁ, ଆଜି କଣ କରିପାରିବା? ପ୍ରଭୁଙ୍କୁ କହିପାରିବା, ପ୍ରଭୁ ମୁଁ ଦୁଃଖିତ, ପ୍ରଭୁ ମୁଁ ପାପ କରିଛି, ମୁଁ ଭୁଲ କରିଛି, ମୋତେ ଅପରାଧ ହେଇଛି, ପ୍ରଭୁ ମୁଁ ଜାଣି ନ ଜାଣି କରିଛି, ମୋତେ କ୍ଷମା କର ବୋଲି କାନ୍ଦା। ମୋର ପ୍ରିୟ ଭାଇ ଭଉଣୀମାନେ, ଏବେ ତମର ପାପ ପାଇଁ କାନ୍ଦବ, ନହେଲେ ଅନନ୍ତ କାଳ କାନ୍ଦବ। କାନ୍ଦବାକୁ ତ ପଡସି। ଏବେ କାନ୍ଦଲେ ପାପ କ୍ଷମା ହେଇଯିବ, ତେବେ କାନ୍ଦଲେ କିଛି ହେବ? ନରକେ ଯାଇ କାନ୍ଦଲେ କିଛି ହେବ? ସେ ଫାଲନା କି ନା ସେ ଧନୀ ଲୋକ ଯାଇକରି କାନ୍ଦୁଛି କି ନାହିଁ? ଅବ୍ରାହମ, ପିତା, ପାନି ଅଳପ ଦେ, ମକେ ଲାଜରକେ ପାଠେଇ ଦିଆ। ତୋକେ ପାଠେଇ ଦେବେ, ତୋର ଚାକର, ତୋର ଗତି କଣ? ମୋର ପାଞ୍ଚ ଭାଇ ଆସତ, ଇତି ଆସତ, ଇତି ନ ଆସତ, ପ୍ରଭୁ କାକେ ପାଠା, କାକେ ପାଠାବେ ନାଇଁ, ମକେ ପାଠାଇବେ। ବାଇବଲ ଦେଇଛନ୍, ଯାଅ ତାକୁ ବୁଝାଅ, ବୁଝଲା ତ ବୁଝଲା, ନହେଲେ ସେମିତି ଯାଇଛି ସେଠି। ଆଜି ବାକ୍ୟ ଶୁଣିବା ସମୟରେ ଆମେ ପ୍ରତ୍ୟେକ ଆମର ଜୀବନକୁ ଆମେ ସମୀକ୍ଷା କରିବା। କାହିଁକି ପ୍ରିୟମାନେ, ପ୍ରଭୁ ଶୀଘ୍ର ଆସୁଛନ୍ତି, ଶୀଘ୍ର ଆସୁଛନ୍ତି, ଆଉ ବିଳମ୍ବ ନାହିଁ। ଏ ଜଗତର ଗତିବିଧିକୁ ଆପଣ ଲକ୍ଷ୍ୟ କରନ୍ତୁ। କେବେ ଆଉ ତମେ ଜାଣିଛ ନଭେମ୍ବର ମାସରେ ବର୍ଷା ହେବାଟା? କଣ ଏମାନେ ନଭେମ୍ବର ମାସେ ବର୍ଷା ନା ହେ ବୋଲି ମିଟିଂ କଲା, ଏବେ ଖେଟଲା ଅଛି ଦେଖାନି। ଏବେ ଡିସେମ୍ବର ମାସ ବି ଲୋକ ଡରୁଛନ୍ତି, ଡିସେମ୍ବର ମାସ ବି ବର୍ଷା ହେବ କାହିଁ ବୋଲି। ଏବେ ଗାଁ ଯଦି ଜଣେ କହୁଛି, ଭାଇ ଟିକେ ପ୍ରାର୍ଥନା କର ଆଜ୍ଞା, ଗତ ବର୍ଷ ଡିସେମ୍ବର 24-25 ବର୍ଷା ହେଲା, ଲୁଗାପଟା ବି ପିନ୍ଧି ପାରିଲୁ ନାହିଁ, ଭୋଜି ଭାତ ନାହିଁ, କିଛି ନାହିଁ, ଏ ବର୍ଷ ନ ହଉ ଆଜ୍ଞା, ଟିକେ ପ୍ରାର୍ଥନା କର। ମୁଁ କହିଲି, ଏମିତି 5 ବର୍ଷ ପ୍ରାର୍ଥନା ହେଲେ ତମେ ଲୁଗାପଟା ଘିନିବା ଛାଡ଼ିଦେବ, ଭଲ ହବ। ଏବେ ଦେଖନ୍ତୁ କେତେ ଲୋକମାନେ ଗ୍ରୁପରୁ ଆଣି ଲୁଗା ଘିନୁଛନ୍ତି। ପରବ କେତେ ମାନୁଛନ୍ତି? ଗ୍ରୁପରୁ 40,000 ଉଠାଇ କରି ଜୟପୁର ଯିବେ କି ଜଗଦଲପୁର ଯିବେ ଲୁଗା ଘିନବାକେ। ଏବାଟେ ଅଟୋ ଭଡ଼ା ଦାବୁ ନାଇଁ, କାର ଭଡ଼ା କରି କୋଉଠି ଯିବେ, ଜଗଦଲପୁର ଲୁଗା ଘେନବାକୁ ଯିବେ, ଆର୍ ମାସ ବରଷ ଯାକ ଖାଲି ଋଣ ସୁଝୁଥିବେ। କଣ? ମୋର ପ୍ରିୟ ଭାଇ ଭଉଣୀମାନେ, ଆଜି ସମୟ ଆସିଛି ଆମର ଜୀବନକୁ ଆମେ ସମୀକ୍ଷା କରିବା ଯେ ମୋର ଜୀବନରେ ଯଦି କୌଣସି ପାପ ଅଛି, କୌଣସି ମନ୍ଦତା ଅଛି, ଦୁଷ୍ଟତା ଅଛି, ଏବେ ମୁଁ ଛାଡ଼ି ପାରିବି, କିଛି ଅସୁବିଧା ନାହିଁ। କଲୁ ପରା 70-60 ବର୍ଷ ହେଲା ପାପ, କେତେ ପାପ କରବାର ତା? ଏବେ ସୁଯୋଗ ଅଛି। ମୋର ପ୍ରିୟ ଭାଇ ଭଉଣୀମାନେ, ପ୍ରଭୁ ଆମମାନଙ୍କୁ ଗୋଟେ ସୁଯୋଗ ଦେଇଛନ୍ତି ତାଙ୍କ ସମ୍ମୁଖରେ ବସିବା ସମୟରେ, ତାଙ୍କର ବାକ୍ୟ ଧ୍ୟାନ କରୁ କରୁ ଆପଣା ଜୀବନକୁ ସଜାଡ଼ିବା ପାଇଁ। ସମସ୍ତ ଖୋଲନ୍ତୁ, ଦୁଇ ତିନିଟା ପଦ ମୁଁ ଆପଣମାନଙ୍କୁ କହିବା ପାଇଁ ଚାହେଁ। ପ୍ରଥମ କରିନ୍ଥୀୟ ତାର 6 ପର୍ବ 9 ଆରି 10 ପଦ। ପ୍ରଥମ କରିନ୍ଥୀୟ 6 ପର୍ବ ତାର 9 ଆରି 10। ଦେଖ, ଯା ଲେଖା ହେଇଛି ସେଟା ଏକା ଧ୍ୟାନ କରିବା, ହେଲା? ଲେଖା ନ ହେବାଟା ନାହିଁ, ଲେଖା ହେଇଛି, ଲେଖା ହେଇଛି, ଅବା ଅଧାର୍ମିକମାନେ ଯେ ଈଶ୍ୱରଙ୍କ ରାଜ୍ୟର ଅଧିକାରୀ ହେବେ ନାହିଁ, ଏହା କି ତୁମେମାନେ ଜାଣ ନାହିଁ? କିଏ? ଅଧାର୍ମିକମାନେ। ଜଣେ ପାପରେ ରହିଛନ୍ତି, ଅଧାର୍ମିକମାନେ ଈଶ୍ୱରଙ୍କ ରାଜ୍ୟରେ ପ୍ରବେଶ କରିପାରିବେ, ଏହା କି ତୁମେମାନେ ଜାଣ ନାହିଁ? ଭ୍ରାନ୍ତ ହୁଅ ନାହିଁ। ବ୍ୟଭିଚାରୀ, ଅଧର୍ମର ପ୍ରଥମ ଲିଷ୍ଟ କଣ? ବ୍ୟଭିଚାରୀ, ପ୍ରତିମା ପୂଜକ, ପାରଦାରିକ, ସ୍ତ୍ରୀ ବତାଚାରୀ, ପୁଂମୈଥୁନକାରୀ, କି ଚୋର, କି ଧନଲୋଭୀ, କି ମତୁଆଳ, କି ନିନ୍ଦକ, କି ପରଦେବ ଲୁଣ୍ଠନକାରୀ, ଏମାନେ ଈଶ୍ୱରଙ୍କ ରାଜ୍ୟର ଅଧିକାରୀ ହେବେ ନାହିଁ। ଚିଠିତେ ଲେଖା ହେଲା ସେ ନାଇଁ, ନାଇଁକେ ହଁ କରି ହେସି କାରି? ଆଉ ଗୋଟେ ଥର ବାଇବଲ ଲେଖିଲା ନାଇଁ ଆଜ୍ଞା, ସେ ନାଇଁକୁ କାଟି ଦିଅ, ଅଧିକାରୀ ହେବେ ରେ ପୂର୍ଣ୍ଣଚ୍ଛେଦ ହେବ କି ନାଇଁ? ଆଉ ଗୋଟେ ବାଇବଲ ବାହାର କଲା ବେଳକୁ କଣ କରିବୁ? ନାଇଁ ଆଜ୍ଞା, ନାଇଁକୁ ଉଡ଼େଇ ଦେବା, ନାଇଁ ଭଲ ଲାଗୁନାହିଁ, ନାଇଁକୁ ଉଡ଼େଇ ଦିଅ, ଆରେ ପୂର୍ଣ୍ଣଚ୍ଛେଦ ଦିଅ। ହଁ? ପ୍ରବେଶ କରିବେ। ନାଇଁ ତ ଲେଖା ହେଇଛି। ସେ କାଲେ ମିଶା ନାଇଁ, ଏ କାଲେ ନାଇଁ, କୁ କାଲେ ମିଶା ନାଇଁ। ପାପ କରି ସ୍ୱର୍ଗେ ଯାଇ ହେବ ନାହିଁ। ଲେଖା ଯାଇଛି କଣ? ଚୋର ମିଶା ସ୍ୱର୍ଗେ ଯିବ ନାହିଁ ପୁଣି। ମତୁଆଳ ବି ଯିବ ନାହିଁ। ମତୁଆଳ ବୋଲେ ଆମର ମାତଲି ମାନେ। ଖ୍ରୀଷ୍ଟିଆନ ମଦୁଆ ମାନେ ଜାଣିଥିବା କଥା, ସ୍ୱର୍ଗେ ଯାଇ ହେବ ନାହିଁ। ରବିବାର ପ୍ରାର୍ଥନା ହେଲେ କିସ ହବ? ଶନିବାରକୁ ଟଟରକେ ପିଇବ, ଆଉ ରବିବାର ଦିନ ପ୍ରାର୍ଥନା ଆସିକରି ପାପ ସ୍ୱୀକାର କରିବ କି? ଆଉ ରବିବାର ସନ୍ଧ୍ୟା ଆରି ପିଇବ? କେନ୍ତା କରବା? ଭଉଣୀ ମାନେ କଣ କରୁ? ଏ ଦେ, କାଲିକେ ନା ପି ଦେଖ, ଭଜନ ନେବାର ଅଛି। ଆଜ୍ଞା ବୋ ସ୍ୱାମୀ, ମଦ ପିଇବ ନାହିଁ। ଆରେ ସୋମବାର, ଆର୍ ରବିବାର ସନ୍ଧ୍ୟାରେ ପିଇ ଦେଇଥିବ ସେ। ହଁ। ପିଇ ଦେଇଥିବ ସେ। ଆରେ କେତେ ସ୍ୱାମୀ ମାନେ କଣ କହୁଛନ୍ତି, ମତେ କିଛି ନାହିଁ, ପୁଡ଼ିଆ ତ ଖାଲି ଖାଉଛି। ଆରେ କିଛି ନାହିଁ ଆଜ୍ଞା, ପୁଡ଼ିଆ ଏକା ଖାଉଛି। କଣ? ପାପ ପାପ ଅଟେ। ଲେଖାଯାଉଛି କଣ? ଚୋର, ଧନ ଲୋଭୀ, ଚୋର ମିଶା ସ୍ୱର୍ଗେ ଯିବ ନାହିଁ। ଚୋର ବୋଲେ କିସଟା? ଚୋର ବୋଲେ କିସଟା? କାର ବେଡ଼ାରେ ମକା ଥିବ କି ନାହିଁ, ଦୁଇଟା ତୋଲିକରି ଆଣବାଟା ମିଶା ଚୋରବାଟା। ଚୋରବାଟା କିସଟା? କାର ତେତଲି ଅଦ୍ରି ଥିବ କି ନାହିଁ, ଆକେ ତାକେ ନ କହି ଅଟନି ଧୀରେ ଆବାଟା, ସେଟା ବି ଚୋରବାଟା ସେଟା। ଚୋରବାଟା କିସଟା? କାର ଲାଙ୍ଗା ଶୁଖାଇଥିବେ କି ନାହିଁ, ଧୀରେ ବେଟି ଧୀରେ ଭେରି ଆବାଟା, ସେଟା ମିଶା ଚୋରବାଟା। କୁ ମିଟିଂ ଯିବ, କାର ପାଣି ବେଟି ଧୀରେ ଭେରି ଆବାଟା, ସେଟା ମିଶା ଚୋରବାଟା। କାର ଘରେ ଯିବ, ଚାର୍ଜର ଥିବ କି ନାହିଁ, ଆମର ଚାର୍ଜର ଖରାପ ହେଇଯାଇଛି, ସେ ଚାର୍ଜରକେ ବେଟି ଧୀରେ ଭେରି ଆବାଟା, ସେଟା ମିଶା ଚୋରବାଟା। କାର ଘରେ ଯାଇଛ ଝିଅମାନେ, ତମର ଫେଭରେଟ ନେଲ୍ ପଲିସ ଅଛି, ଧୀରେ କାଢି ଦେଇକରି ଭାରି ଆଇବ। ପ୍ରଭୁ, ତୁମେ ତ ସବୁ ଜାଣିଛ ରାଜା, ମୁଇଁ ତ ଜାନି। ଚୋରବାଟା ଏଟା। ମାଗି କରି ଆଣ, ଟିକେ ଦିଅ ଲୋ ବୋଲି କରି। ରୋଡ କାମ ହେବା ପାଇଁ ଗୋଡି ବାଲି ଆସିଥିବ, ସତ କି ନାଇଁ? ରାତି ରାତି ଡାବା ଡାବା ରୁଣ୍ଡେଇ ନେବାଟା ମିଶା ଚୋରବାଟା। ଏବେ ଟିକେ ପଇସା ପତ୍ର ହେଲା, ଆଗ କେମିତି ଥିଲା? ଗରିବ ଥିଲୁ କି ନାଇଁ? ସାନ ସାନ ପିଲାର ଚେଡି ମନ ଶୁଖାଇଥିବା, ଚେଡି ମିଶା ଧରି ବାହାରି ଯାଇଥିବ। ପାଞ୍ଚଟା ଚେଡି ଶୁଖାଇଥିବ, ଦୁଇଟା ଚେଡି ଗାୟବ ସେଠୁ। ଏବେ ଜଣା ପଡୁନାହିଁ ଚେଡି କେ ନେଇଛି ବୋଲି କରି। ସେଦିନ ଜଣା ପଡିବ। ପଚାରିବେ, "ହଇ ଭାଉଜ, ତମେ କେ ଦିନରକୁ ଆଇଲ? ପ୍ରାର୍ଥନା ପାଠ କରୁଥିଲ, ଉପବାସ କରୁଥିଲ, ମଣ୍ଡଳୀ ଚଲାଉଥିଲ, କେନ୍ତି ଆଇଲ?" ବୋଲେ, "ହେ ଦିନ ଦୁଇଟା ଚେଡି ଚୋରି କରି ମୁଇଁ ଆଇଲି ଅଛି। ଆର୍ ତୁଇ ନାନା?" "ଏ ଦେ ମୁଇଁ ଚାର୍ଜର ଚୋରି କରି ଆଇଲି ଅଛି। ଆର୍ ତମେ, ତୁଇ ଆତା?" "ଏ ଦେ ଲୋ ମିଟିଂ ଯାଇଥିଲି, କାର ଜୁତା ଭଲ ଲାଗଲା, ପାଣ୍ଡି ବେଟି ଦେଇ ଭାରି ଆଇଲି।" ଭାବି ଦେଖ, ବାକି ଲୋକର କଥା ତ ଛାଡ଼, ମୁଲକେ ଯିବେ ନାହିଁ ସେମାନେ। ଆମେ ଖ୍ରୀଷ୍ଟିଆନ ମଣ୍ଡଳୀକୁ ଲେଖା ହଉଛି, କରିନ୍ଥୀୟ ମଣ୍ଡଳୀକୁ ଲେଖା ହଉଛି। କଣ ବୋଲି ଲେଖା ଯାଉଛି ଯେ ଚୋର ମାନେ ସ୍ୱର୍ଗେ ଯିବେ ନାହିଁ, ମଦୁଆ ମାନେ ସ୍ୱର୍ଗେ ଯିବେ ନାହିଁ। ମୁଁ ଦିନେ ବସି ଭାବୁଥିଲି, ମଦୁଆ ମାନେ ତ ସ୍ୱର୍ଗେ ଯିବେ ନାହିଁ, ତାର ମାଇଜି ମିଶା ଯିବ କି ନାହିଁ ଡାଉଟ ଅଛି। ଭଉଣୀ ମାନେ, ମଦୁଆ ସ୍ୱାମୀ ତ ସ୍ୱର୍ଗେ ଯିବ ନାହିଁ, ତମେ ମିଶା ଯିବାସ କି ନାହିଁ ଡାଉଟ। କାହିଁକି ବୋଲେ ଆମଲେଟ କେ ବନେଇ ଦଉଛି ତମେ। ଆମଲେଟ ନହେଲେ ମିକ୍ସଚର ମିଶା କିଏ ଆନିଦେଲାନି? ସୁଖସୁଖା କିଏ କରିଦେଲାନି? ମୁଇଁ ବୋଲି କୁହା କାଏ? ଆହୁରି ଚିକେନ ତରକାରୀ କିଏ କରିଦଉଛି? ପ୍ରେଜେଣ୍ଟ ସାର୍ ବୋଲି କୁହ, ମୁଇଁ ଏକା ବୋଲି କରି। ତମେ ଚିକେନ ଶାଗ ତମେ କରିଦେବ, ସୁଖସି ଶାଗ ତମେ କରିଦେବ, ଶୁଖୁଆ ତମେ ପୋଡ଼ାଇ ଦେବ, ଆମଲେଟ ତମେ କରିଦେବ, ମିକ୍ସଚର ତମେ ଆଣିଦେବ, ଗିଲାସ ଆଣିକରି ତମେ ଦେବ, ମଦ ଧୋଇଲେ ଗିଲାସ ତମେ ଧୋଇବ। ହେଲେ ସେ ବାଟ ତ ଖାଲି ପିଇଲା, ତମେ ତ ସାହାଯ୍ୟକାରୀ ଆତ୍ମା। ସବୁ ସାହାଯ୍ୟ କରବା ଲୋକ ତମେ, ଆର୍ ତମେ କେନ୍ତି ଯିବାସ ତେବେ? ମା ମନ ଚିନ୍ତାରେ ପଡ଼ିଗଲେ, କେନ୍ତା କରବାର ବୋଲି କରି। କିଛି ନାହିଁ, ପ୍ରାର୍ଥନା କର, ପ୍ରାର୍ଥନା କରି ବୁଝାଅ ତାକୁ। ତାକୁ କୁହ, ହେଠି ମୋ ତୁରୁକ ଆଜ୍ଞା କହୁଥିଲେ, ବାଇବଲରେ ଲେଖା ହେଇଛି, ମଦୁଆ ମାନେ ପୁଣି ସ୍ୱର୍ଗେ ଯିବେନି। ଛାଡ଼ ବେ, ଲୋଭ ନାହିଁ, ନାହିଁ। ଆମେ ଚିନ୍ତା କରିବା ବସଲା ବେଳକୁ, କାହିଁକି ପ୍ରଭୁ ଯୀଶୁ ଆସୁଛନ୍ତି। ପ୍ରିୟମାନେ, ଆମେ ବହୁତ ପାପ ଛାଡ଼ି ଦେଇଛୁ, ଛାଡ଼ିଲୁ କି ନାହିଁ? ଆଗେ ଯେମିତି ଥିଲୁ କି ନାହିଁ, ସେମିତି ନାହିଁ। ଆମେ ପ୍ରାୟ ଗୁଡ଼ା ପାପ ଛାଡ଼ିଦେଲୁ ବେ, ଖାଲି ଖୁଚୁରା ଖୁଚୁରା ପାପ କେତେଟା ଅଛି। ଜଣେ ଲୋକ କହୁଛି, "ଆଜ୍ଞା, ମୁଇଁ ମଦ ପିଇବା ଛାଡ଼ିଦେଲି ଆଜ୍ଞା।" ଭଲ କଲ। ହେଲେ ଆଜ୍ଞା, ପୁଡ଼ିଆ ଖାଇଲିନି। ତୁଇ ଏଡ଼େ ବଡ଼ ମଦକେ ଛାଡ଼ଲିସ୍, ଏବେ ପୁଡ଼ିଆ ଖାଇ ନରକେ ଯିବିସ୍ ତୁଇ? କଣ? ସେଇଟା ମୁଇଁ କହୁଛି ଆପଣଙ୍କୁ। ଆଜି ବାକ୍ୟ ଶୁଣିଲା ବେଳେ ସମସ୍ତେ ଟିକେ ଚିନ୍ତା କରବା। ସମସ୍ତେ, ଝିଅମାନେ ମୋବାଇଲ ଅଛି ବୋଲି ଦେଖବାର ନାହିଁ। ତମେ ଯୋଉଟା ଦେଖୁଛ, ତମେ ଦେଖିଲ ବୋଲି ନାଁ ଲେଖା ହେଇଯାଉଛି ସେଠି। ଭିଉଅର୍ସ କେତେ, କିଏ କିଏ ଦେଖିଛନ୍ତି ଭିଉଅର୍ସ? ତମର ନାଁ ଥିବ ବାସନ୍ତୀ, ଜୟନ୍ତୀ, ବସନ୍ତ, ସୁକାନ୍ତି, ସବୁର ନାଁ ଲେଖା ହେଇଥିବ। କୋଉଠି? ତମେ ଯୋଉ ୟୁଟ୍ୟୁବ ଦେଖିଲ, ଖରାପଟା ଦେଖିଲ, ଭଲଟା ଦେଖିଲ, ତମର ନାଁ ରେଜିଷ୍ଟର ହେଇଗଲା। ସେଟା କେବେ ଲିଭବ ନାହିଁ ସେଟା। କେନ୍ତା କରବାର ତେବେ ଏବେ? ସମସ୍ତେ ଚିନ୍ତା କରିବା। ଆମେ ଯୋଉ ପ୍ରକାର ଜୀବନ କାଟୁଛୁ, ଆଜି ଟିକେ ବସି ଚିନ୍ତା କରିବା, କାରଣ ପାପ ସହିତ ସ୍ୱର୍ଗକୁ ଯାଇ ହେବ ନାହିଁ। ଆଉ ପ୍ରଭୁ ଯୀଶୁ ଶୀଘ୍ର ଆସୁଛନ୍ତି, ଅବିଳମ୍ବରେ ଆସୁଛନ୍ତି, ଆଉ ବିଳମ୍ବ ନାହିଁ। ଆମେ କଣ କରିବା? ପ୍ରଭୁଙ୍କ ପାଖକୁ ଯିବା, କହିବା, "ପ୍ରଭୁ, ମୁଁ ପାପ କରିଛି, କ୍ଷମା କର।" ଗୋଟେ ପଦ ଦେଖନ୍ତୁ, ଗାଲାତୀୟ ପୁସ୍ତକ ଖୋଲନ୍ତୁ ମୋ ସହିତ, ଗାଲାତୀୟ 5 ପର୍ବ 19ରୁ 21। ଗାଲାତୀୟ 5 ତାର 19ରୁ 21 ପଦ ଯଦି ଆପଣ ଦେଖିବେ, ସେଠି ବି ଲେଖା ଅଛି ଲିଷ୍ଟ ଗୁଡାକ। ବାଇବଲରେ ଅନେକ ଲିଷ୍ଟ ଅଛି, ମୁଁ କେତେଟା ଲିଷ୍ଟ ଖାଲି ପଢୁଛି। ଲେଖାଯାଉଛି, ଶରୀରର କାର୍ଯ୍ୟ ଗୁଡାକ ତ ସ୍ପଷ୍ଟ ରୂପେ ଜଣା: ବ୍ୟଭିଚାର, ଅଶୁଚିତା, କାମୁକତା, ପ୍ରତିମା ପୂଜା, କୁହୁକ, ଶତ୍ରୁତା, ବିବାଦ, ଦ୍ୱେଷ, କ୍ରୋଧ, ସ୍ୱାର୍ଥପରତା, ଦଳଭେଦ, ମତଭେଦ, ଈର୍ଷା, ମତ୍ତତା, ରଙ୍ଗରସ ଇତ୍ୟାଦି ପ୍ରକାର କର୍ମ ଗୁଡାକ। ମୁଁ ପୂର୍ବରେ ଯେପରି ତୁମମାନଙ୍କୁ କହିଥିଲି, ସେପରି ଆଗରୁ କହୁଅଛି ଯେ ଯେଉଁମାନେ ଏସବୁ ପ୍ରକାର କର୍ମ କରନ୍ତି, ସେମାନେ ଈଶ୍ୱରଙ୍କ ରାଜ୍ୟର ଅଧିକାରୀ ହେବେ ନାହିଁ। ଇତିମିଶା ହେବେ ନାହିଁ ବୋଲି ଲେଖା ହେଲା ଅଛି। କେଉଁମାନେ ହେବେ ନାହିଁ? ଶତ୍ରୁତା ଯଦି ଥିବ, ଶତ୍ରୁତା ଥିବ, କ୍ରୋଧ ଥିବ, ସ୍ୱାର୍ଥପର ଥିବ, ଦଳଭେଦ ଥିବ, ଯାଇ ହେବ ନାହିଁ। ହେଲା, ଲୋଭୀ ମନ ଯାଇପାରିବେ ନାହିଁ, ପ୍ରତିମା ପୂଜା କରବା ଲୋକ ଯାଇପାରିବେ ନାହିଁ, ନରହତ୍ୟା କରବା ଲୋକ ଯିବେ ନାହିଁ, ଚୋରି କରବା ଲୋକ ଯିବେ ନାହିଁ, ମଦୁଆ ଯିବ ନାହିଁ। ହେଲେ କରବାର କାହିଁକି? କଣ ପାଇଁ କରବାର ଅଛି? ଦେଖିବେ, ସେ ମଦ ପିଇବା ଲୋକ ଏକଲା ଏକା ସର୍ଦ୍ଦାର ଥିବ, ଘରେ କିଏ ସର୍ଦ୍ଦାର ନଥିବେ। ଥିବେ କିଏ? ଭଉଣୀମାନେ ସର୍ଦ୍ଦାର କି ତମେ? ଆଜି ମୋର ଅଣ୍ଡରା ନାଇଁ କି 250 ଟଙ୍କା ମଦ ପିଇ ଆଇଲା ଅଛି, ମକେ କେତେ ସର୍ଦ୍ଦାର ଲାଗଲାନି ବୋଲ କି? ନା ଝିଅ ଯାଇ ବାହାରେ କହିବ, ମୋର ବାବା ନାଇଁ କି ମଦୁଆ ହେଇକରି ଆସିକରି ଖାଟେ ଢୁଲା ଅଛି, ମତେ କେତେ ସର୍ଦ୍ଦାର ଲାଗୁଛି ବୋଲି କହିବ କି ନାଇଁ? ମୋର ପ୍ରିୟ ଭାଇ ଭଉଣୀମାନେ, ସେ ମଦୁଆ ବୁଝିପାରୁନାହିଁ। ସେ ମଦ ପିଇବା ଦ୍ୱାରା ଘରେ ଭଲ ପ୍ରସ୍ତାବ ମିଶା ଆସୁନାହିଁ, ଡାବୁ ମିଶା ରହୁନାହିଁ। ମୁଁ କାହିଁକି ଏଗୁଡାକ କହୁଛି? ଏବେ ଦେଖନ୍ତୁ, ଅନେକ ଗାଁକୁ ଆପଣ ଯାଇ ଦେଖିବେ କି ନାହିଁ, ଏ ଗ୍ରୁପ ଲୋନ ବାଲା କେତେଟା ଯାଏ ବସିଥାଉଛି ଗାଁରେ? ଗ୍ରୁପ ବାଲା କେତେଟା ଯାଏ ବସିଥାଉଛି? 9ଟା 10ଟା ଯାଏ ଗାଁରେ ଥାଉଛି, ଥାଉଛି କି ନାହିଁ? 9ଟା ଯାଏ। କୁ ଅଜ୍ଞାନୀ ମାନେ ଅଜ୍ଞାତ ପିଲାମାନେ ଆମର ଗାଁରେ ରାତି 10ଟା ଯାଏ ବୁଲିବାର କି ଦରକାର ଅଛି? ଆମର ଘରେ ମାନେ ବସି ଦେଇଥିବେ, ସେ ଗୋଟେ ଅଣ୍ଡରା ପିଲା ନଥିବ, ଟୋକି ଥିବ, ମା ଡାବୁ ଖୋଜି ବୁଲୁଥିବ। କଣ ପାଇଁ? ପ୍ରାର୍ଥନା କର, ପ୍ରଭୁ, ଆମର ଗାଁ ମଦମୁକ୍ତ ହେବାର ଅଛି, ଋଣମୁକ୍ତ ମିଶା ହେବାର ଅଛି, ଆମର ପରିବାର, ଆମର ମଣ୍ଡଳୀ ପାପ ମୁକ୍ତ ହେବାର ଅଛି। ପ୍ରଭୁ ଆମମାନଙ୍କୁ ଅନୁଗ୍ରହ କରନ୍ତୁ। ପ୍ରିୟ ଭାଇ ଭଉଣୀମାନେ, ଲେଖାଯାଉଛି ଏମାନେ ପ୍ରବେଶ କରିପାରିବେ ନାହିଁ। ତେଣୁ ବାକ୍ୟ ଶୁଣିଲା ବେଳକୁ ଆମେ ପ୍ରତ୍ୟେକ ଏବେ ପ୍ରଭୁଙ୍କ ପାଖକୁ ଯାଇ କହିପାରିବା ଯେ, ପ୍ରଭୁ, ମୋତେ ଦୟାକରି କ୍ଷମା କର। ଏବେ ଯଦି ତମେ କରବା ପାପକୁ କ୍ଷମା ମାଗିଦେବ, ପ୍ରଭୁ ସାଙ୍ଗେ ସାଙ୍ଗେ କ୍ଷମା ଦେବେ। ହେତୁ ଆରି କରିବେ ନାହିଁ, ନାହିଁ। ହେତୁ କରିବେ ନାହିଁ। ବାଇବଲରେ ବହୁତ ସୁନ୍ଦର ଲେଖା। ଏବ୍ରୀ ପୁସ୍ତକ ଦେଖନ୍ତୁ, ଏବ୍ରୀ 8 ପର୍ବ ଯଦି ଦେଖିବେ, ଏବ୍ରୀ 8 ପର୍ବ ତାର 12 ପଦ ଲେଖାଯାଉଛି, ଆମ୍ଭେ ସେମାନଙ୍କ ଅଧର୍ମ ପ୍ରତି ସଦୟ ହେବା, ପୁଣି ସେମାନଙ୍କ ପାପ ସବୁ ଆଉ ସ୍ମରଣରେ ଆଣିବା ନାହିଁ। କଣ କରିବା ନାହିଁ? ସେମାନଙ୍କ ପାପ ସବୁକୁ ଆଉ ସ୍ମରଣରେ ଆଣବା ନାହିଁ। ଆପଣଙ୍କ ପାପକୁ ପ୍ରଭୁ ହେତୁ କରବେ ନାହିଁ। ଯଦି ଆପଣ ପାପ ସ୍ୱୀକାର କରିଦେବେ, କ୍ଷମା ମାଗବାର ଅଛି କି ନାହିଁ? ପ୍ରଭୁ ଯଦି କ୍ଷମା କରିବାକୁ ରେଡି ଅଛତ ବୋଲେ ଆମେ କାହିଁ କ୍ଷମା ମାଗବାର ନାହିଁ? ଆମେ କାହିଁକି ପାପରେ ଥିବାର ଅଛି? ଆମେ କାହିଁକି ମନ୍ଦତାରେ ଥିବାର ଅଛି? କଣ ପାଇଁ ଥିବାର ଅଛି? ପ୍ରଭୁ ଯଦି ମତେ କ୍ଷମା କରିବାକୁ ରେଡି ଅଛନ୍ତି, ମୁଇଁ କାହିଁକି କ୍ଷମା ମାଗବାର ନାହିଁ? ମୋର ପ୍ରିୟ ଭାଇ ଭଉଣୀ ମାନେ, ପ୍ରଭୁ ଆମମାନଙ୍କୁ ସାହାଯ୍ୟ କରନ୍ତୁ। ଆଜି ବାକ୍ୟ ଶୁଣିଲା ବେଳେ ପ୍ରାର୍ଥନାର ସହିତ ପ୍ରଭୁଙ୍କୁ କହିବା, ପ୍ରଭୁ, ମୁଁ ପାପ କରିଛି, ପ୍ରଭୁ, ମତେ ଦୟାକରି କ୍ଷମା କର। ପ୍ରଭୁ କ୍ଷମା କରିବାକୁ ରେଡି ଅଛନ୍ତି। ଆମେ କ୍ଷମା ମାଗି ଦେବାର ଅଛି ଏବେ। କ୍ଷମା ଲେଖା ଅଛି, ଆଉ ସ୍ମରଣରେ ଆଣବା ନାହିଁ। ଆମେ ଯଦି ଆପଣ ପାପ ସ୍ୱୀକାର କରିବା, ସେ କ୍ଷମା କରିବା ପାଇଁ ବିଶ୍ୱସ୍ତ ନ୍ୟାୟବାନ ଅଟନ୍ତି। ସେ ନ୍ୟାୟବାନ ପରମେଶ୍ୱର। ପାପ ସହିତ ଚର୍ଚ୍ଚା ହେବ, ପାପ କରି କରି ଗୀତ ଗାଇ ହେବ, ପାପ କରି କରି ପ୍ରଚାର କରି ହେବ, ପାପ କରି କରି ଭାବବାଣୀ କରି ହେବ, ପାପ କରି କରି ସୁସ୍ଥ କରି ହେବ। କାରଣ ପାପ କଲେ ବି ସୁସ୍ଥତା ଆସବ ଆକା, ଭୁଲ କଲେ ବି ମୋର ସୁସ୍ଥତା ଆସବ ଆକା। ଆମେ କଣ ଭାବୁଛୁ, ଯଦି କିଏ ସୁସ୍ଥ କରି ଦଉଛନ୍ତି, କାହା ଦ୍ୱାରା ଲୋକ ଉଧୁରି ଯାଉଛନ୍ତି, ଭାବବାଣୀ କରି ଭାବୁଛୁ କଣ ନା ଇଏ ବୋଧେ ପବିତ୍ର ନହେଲେ ବି ଭାବବାଣୀ କହିହବ, ପାପରେ ମଧ୍ୟ ଲୋକ ସୁସ୍ଥ କରିହବ। କାରଣ ଯୀଶୁଙ୍କ ନାମରେ ସୁସ୍ଥତା ହେବ, ମୋର ନାମରେ ସୁସ୍ଥ ହେବ ନାହିଁ। ସୁସ୍ଥତାରେ ମୋର କିଛି ଅଂଶ ନାହିଁ, ଯୀଶୁଙ୍କ ନାମରେ ସୁସ୍ଥ ହେବ। ଥରେ ଗୋଟେ ଗୁଣିଆ ମତେ କହୁଥିଲେ, ଆଜ୍ଞା, ସବୁ ଗୁଣିଆ କାମ ସରେଇଦେଲି ଆଜ୍ଞା, ମନ୍ତ୍ର ଯନ୍ତ୍ର ଯେତିକି ଇଣିଂ ମିଣିଂ ଟିଣିଂ ଟାଣାଂ ଗୁଣୁଂ ବାଣାଂ ସବୁ ସରେଇଲି, ହେଲା ନାହିଁ। ପରେ ରିସା ହେଇକରି ଯୀଶୁ ନାଁରେ ଛାଡ଼ ବୋଲା, ଛାଡ଼ିଗଲା। ଯୀଶୁ ନାଁରେ ଭଲ ହେଇଗଲା। ସେ କହିଲା, ଆଜ୍ଞା, ସେ ଦିନଠୁ ପୂଜା ବିଧି ଛାଡ଼ିଦେଲି ଆଜ୍ଞା, ଏତିକି ସବୁ ପୂଜା କରି କାଇଁ ଲାଭ? ଧୁମା ଯାଏ ନାହିଁ, ରୋଗ ସୁସ୍ଥ କାଇଁ ଲାଭ? ଛାଡ଼ିଦେଲା ସେ। ଆଉ ସେ ପ୍ରଚାର କଲେ, ତାଙ୍କ ସାଙ୍ଗରେ ମୁଁ ସାଙ୍ଗରେ ସେବା କରୁଥିଲି ସାଙ୍ଗରେ। ଏବେ ବି ସେ କାମ କରୁଛନ୍ତି, କିଆଙ୍ଗ ଏରିଆରେ ସେ ସେବା କାର୍ଯ୍ୟ କରୁଛନ୍ତି, ଭଗବାନ ପାଙ୍ଗି ବୋଲି କରି, ଆମର ଭାଇ ଜଣେ। ମୁଁ କହିବା ପାଇଁ ଚାହେଁ ମୋର ପ୍ରିୟମାନେ, ଆପଣଙ୍କୁ ମତେ ପ୍ରଭୁ ଆଶୀର୍ବାଦ କରୁଛନ୍ତି। ମୁଁ ପାପ କରୁଛି ବୋଲି ମୋର ଉପରେ ସୂର୍ଯ୍ୟକିରଣ ପଡୁନାହିଁ କି? ପଡୁଛି, ବର୍ଷା ପଡୁଛି, ଆଶୀର୍ବାଦ ଆସୁଛି। କିନ୍ତୁ ଏଠି ବସିଲା ବେଳେ ଯଦି ପାପରେ ଅଛ, ମନେ ରଖିଥାଅ, ସ୍ୱର୍ଗର ସ୍ୱପ୍ନ ଦେଖିବାର ନାହିଁ। ପାପ ହେଲେ କରବାର, ତାହେଲେ ପବିତ୍ର ଜୀବନରେ କାଟବାର ଅଛି। ଏବ୍ରୀ 12:14ରେ ଲେଖାଯାଉଛି, ଏବ୍ରୀ 12 ପର୍ବ ତାର 14 ପଦରେ ଲେଖାଯାଉଛି, ସ୍ପଷ୍ଟ ଭାବରେ ଲେଖାଯାଉଛି। ଦେଖନ୍ତୁ, ସମସ୍ତଙ୍କ ସହିତ ଶାନ୍ତିରେ ରହିବାକୁ ଚେଷ୍ଟା କର, ପୁଣି ଯେଉଁ ପବିତ୍ରତା ବିନୁ କେହି ପ୍ରଭୁଙ୍କ ଦର୍ଶନ ପାଇବ ନାହିଁ, ସେଥିରୁ ଅନୁସରଣ କର। ପବିତ୍ର ନହେଲେ ସ୍ୱର୍ଗେ ଯାଇ ହେବ ନାହିଁ। ତେବେ ପାପ ଛାଡ଼ବାର ଅଛି, ପବିତ୍ର ହେବାର ଅଛି। ଆସନ୍ତୁ, ଯୋଉ ଜାଗାରେ ଟିକେ ଠିଆ ହେବା, ପ୍ରାର୍ଥନା କରିବା, ପ୍ରାର୍ଥନା କରିବା। ପୁରୁଣା ଜୀବନକୁ ଛାଡ଼ବା, ପାପପୂର୍ଣ୍ଣ ଜୀବନକୁ ଛାଡ଼ିବା, ଅସାଧୁ ଜୀବନକୁ ଛାଡ଼ିବା, ଗୁପ୍ତ ପାପକୁ ଛାଡ଼ିବା। ଆଜି ଗୋଟେ ସିଦ୍ଧାନ୍ତ ନେବା, ପ୍ରଭୁଙ୍କୁ କହିବା ଯେ ପ୍ରଭୁ, ମୁଁ ମୋର ପାପକୁ ଛାଡ଼ିବା ପାଇଁ ଚାହୁଁଛି, ମୋତେ ଦୟାକରି ସାହାଯ୍ୟ କର। ମୋର ମନ୍ଦତାକୁ ମୁଁ ଛାଡ଼ିବା ପାଇଁ ଚାହୁଁଛି, ପ୍ରଭୁ, ମୋତେ ଦୟାକରି ସାହାଯ୍ୟ କର। ଆଜି ଅବାଟରୁ ଫେରିବା ପାଇଁ ଚାହୁଁଛି, ପ୍ରଭୁ, ମୋତେ ଦୟାକରି ସାହାଯ୍ୟ କର। ପ୍ରଭୁ ଆପଣଙ୍କୁ ସାହାଯ୍ୟ କରିବେ, କରିବେ। ମୋର ପ୍ରିୟ ଭାଇ ଭଉଣୀମାନେ, ପ୍ରଭୁ ନିଶ୍ଚିତ ଭାବରେ ଆପଣମାନଙ୍କୁ ସାହାଯ୍ୟ କରିବେ। ଆଜି ପ୍ରାର୍ଥନା କରିବା, ପ୍ରଭୁଙ୍କୁ କହିବା, ପ୍ରଭୁ, ମୋତେ ଦୟାକରି ସାହାଯ୍ୟ କର। ପ୍ରଭୁ, ମୁଁ ଗୋଟେ ପରିବର୍ତ୍ତନ ଜୀବନ କାଟିବା ପାଇଁ ଚାହୁଁଛି, ମୋତେ ଦୟାକରି ସାହାଯ୍ୟ କର। ମୋର ପ୍ରିୟ ଭାଇ ଭଉଣୀମାନେ, ଆସନ୍ତୁ ପ୍ରାର୍ଥନା କରିବା ପାଇଁ ଯିବା। ସମସ୍ତେ ଚକ୍ଷୁ ବନ୍ଦ କରିବା, ପ୍ରଭୁଙ୍କ ନିକଟବର୍ତ୍ତୀ ହେବା, ପ୍ରଭୁଙ୍କୁ କହିବା, ପ୍ରଭୁ, ମୋତେ ଦୟାକରି ସାହାଯ୍ୟ କର, ମୋତେ ଅନୁଗ୍ରହ କର, ପ୍ରଭୁ, ମୋତେ ଅନୁଗ୍ରହ କର। ଓ ମୋର ପ୍ରିୟ ଭାଇ ଭଉଣୀମାନେ, ଆପଣଙ୍କ ପ୍ରାର୍ଥନାର ପ୍ରମାଣେ ପ୍ରଭୁ ଆପଣଙ୍କୁ ଆଶୀର୍ବାଦ କରିବେ। ଚକ୍ଷୁ ବନ୍ଦ କରିବା, ହାତ ଯୋଡ଼ିବା, ପ୍ରଭୁଙ୍କ ଆଡ଼କୁ ଅନେଇବା। ହୁଏତ ଆପଣଙ୍କ ପରିବାର କେହି ପରିବର୍ତ୍ତନ ହେଇ ନ ପାରନ୍ତି, ଆପଣଙ୍କ ବାପା ପରିବର୍ତ୍ତନ ହେଇ ନ ପାରନ୍ତି, ଆପଣଙ୍କ ମା ପରିବର୍ତ୍ତନ ହେଇ ନ ପାରନ୍ତି, ଆପଣଙ୍କ ପରିବାର ପରିଜନ କେହି ପ୍ରଭୁରେ ଆସି ନ ପାରନ୍ତି, କିନ୍ତୁ ଆଜି ଆପଣ ନିଷ୍ପତ୍ତି ନିଅନ୍ତୁ। ପ୍ରଭୁକୁ କୁହନ୍ତୁ, ପ୍ରଭୁ, ମୁଁ ଆପଣଙ୍କ କତିକି ଆସୁଛି, ପ୍ରଭୁ, ମୁଁ ଆପଣଙ୍କ ପାଖକୁ ଆସୁଛି, ପ୍ରଭୁ, ମୋତେ ଦୟାକରି କ୍ଷମା କର, ମୋର ଅପରାଧକୁ କ୍ଷମା କର, ମୋର ପାପକୁ କ୍ଷମା କର, ମୋର ମନ୍ଦତାରୁ ଫେରିବା ପାଇଁ ମୋତେ ସାହାଯ୍ୟ କର, ପ୍ରଭୁ। ପ୍ରଭୁ ଆପଣଙ୍କୁ ସାହାଯ୍ୟ କରିବେ। ଆଜି ଗୋଟେ ମନସ୍ଥ କରିବାର ଅଛି, ଆଜି ଗୋଟେ ନିଷ୍ପତ୍ତି ନେବାର ଅଛି ଯେ ପ୍ରଭୁ, ଆଜିଠାରୁ ମୁଁ ପାପ କରିବି ନାହିଁ, ଆଜିଠାରୁ ମୁଁ ପାପ କରିବି ନାହିଁ। ପ୍ରଭୁ, ମୋତେ ଦୟାକରି ସାହାଯ୍ୟ କର। ଓ ମୋର ପ୍ରିୟ ଭାଇ ଭଉଣୀମାନେ, ପ୍ରଭୁ ଆପଣଙ୍କୁ ସାହାଯ୍ୟ କରିବା ପାଇଁ ବିଶ୍ୱସ୍ତ ଏବଂ ନ୍ୟାୟବାନ ଅଟନ୍ତି। ସେ ପ୍ରଭୁ ଆଜି ମଧ୍ୟ ଆପଣଙ୍କୁ ସାହାଯ୍ୟ କରିବା ପାଇଁ ପ୍ରସ୍ତୁତ ଅଛନ୍ତି। ଗୋଟିଏ ନିଷ୍ପତ୍ତି ଆପଣଙ୍କ ଜୀବନକୁ ବଦଳାଇ ଦେବ, ଗୋଟିଏ ନିଷ୍ପତ୍ତି ଆପଣଙ୍କ ଭବିଷ୍ୟତକୁ ବଦଳାଇ ଦେବ, ଗୋଟିଏ ନିଷ୍ପତ୍ତି ଆପଣଙ୍କୁ ସ୍ୱର୍ଗ ରାଜ୍ୟର ଅଧିକାରୀ କରାଇବ। ଗୋଟିଏ ନିଷ୍ପତ୍ତି, ଗୋଟିଏ ନିଷ୍ପତ୍ତି, ଗୋଟିଏ ନିଷ୍ପତ୍ତି, ଗୋଟିଏ ଡିସିସନ, ଗୋଟିଏ ସିଦ୍ଧାନ୍ତ ଆପଣଙ୍କ ଜୀବନକୁ ବଦଳାଇ ଦେବ। ମା ମାନେ, ଆମେ ଖାଲି ଭାବୁଛୁ ମକେ ଚଲବାକେ ଡାବୁ ନାହିଁ, ରୋଗ ଅଛି, ସମସ୍ୟା ଅଛି, ୟାଠାରୁ ବଡ଼ ସମସ୍ୟା ଅଛି। ଯଦି ଜଣେ ବ୍ୟକ୍ତି ନରକକୁ ଚାଲିଯିବ, ସେ ଅନନ୍ତ କାଳ ପର୍ଯ୍ୟନ୍ତ ସେ କଷ୍ଟ ପାଇବ। ପ୍ରାର୍ଥନା କରିବ କି? ଜୀବନକୁ ସମର୍ପଣ କରିଦିଅନ୍ତୁ, ପ୍ରଭୁକୁ କୁହନ୍ତୁ, "ପ୍ରଭୁ, ମୁଁ ଆପଣଙ୍କ ପାଖକୁ ଆସିଛି ପ୍ରଭୁ, ମୋତେ ଅନୁଗ୍ରହ କରିଦିଅ ରାଜା, ମୋତେ ଅନୁଗ୍ରହ କରିଦିଅ ପ୍ରଭୁ, ମୋତେ ଦୟା କର ପ୍ରଭୁ।" ପ୍ରଭୁ ଆପଣଙ୍କୁ ସାହାଯ୍ୟ କରିବେ, ପ୍ରଭୁ ସାହାଯ୍ୟ କରିବେ। ହୁଏତ ଆପଣଙ୍କର ସହିତ ଆପଣଙ୍କ ପରିବାର ଲୋକ ସାଙ୍ଗରେ ଯାଉନାହାନ୍ତି, ଆପଣଙ୍କ ସ୍ୱାମୀ ସାଙ୍ଗରେ ବଢୁନାହାନ୍ତି, ଆପଣଙ୍କ ଭାଇ ଭଉଣୀ ସାଙ୍ଗରେ ଯାଉନାହାନ୍ତି, ଆଜି ଆପଣ ଜଣେ ନିଷ୍ପତ୍ତି ନିଅନ୍ତୁ। ଆପଣ କହିପାରିବେ ନାହିଁ, "ଆଜ୍ଞା, ମୋର ସ୍ୱାମୀ ତ ଭଲ ନାହିଁ ଆଜ୍ଞା, ମୋର ପିଲାମାନେ ଭଲ ନାହିଁ ଆଜ୍ଞା।" ଆପଣ ସେମାନଙ୍କୁ ଦୋଷାରୋପ କରି ଖସି ପାରିବେ ନାହିଁ। ଆପଣ ନିଜେ ନିଜେ ସମର୍ପିତ ହୁଅନ୍ତୁ। Yes, Lord. Yes, Lord. Yes, Lord. ଯଦି ବା କେହି ନ ଯାଏ ସଙ୍ଗେ, ଯଦି ବା କେହି ନ ଯାଏ ସଙ୍ଗେ, ଚାଲୁଥିବି ନ ଫେରିବି ମୁଁ, ଚାଲୁଥିବି ନ ଫେରିବି। ମନସ୍ଥ କରିଛି ମୋ ଯୀଶୁ ସଙ୍ଗେ, ମନସ୍ଥ କରିଛି ମୋ ଯୀଶୁ ସଙ୍ଗେ, ମନସ୍ଥ କରିଛି ମୋ ଯୀଶୁ ସଙ୍ଗେ, ଚାଲୁଥିବି ନ ଫେରିବି ମୁଁ, ଚାଲୁଥିବି ନ ଫେରିବି। ଜଗତ ପଶ୍ଚାତେ କ୍ରୁଶ ସମ୍ମୁଖେ, ଜଗତ ପଶ୍ଚାତେ କ୍ରୁଶ ସମ୍ମୁଖେ, ଚାଲୁଥିବି ନ ଫେରିବି ମୁଁ, ଚାଲୁଥିବି ନ ଫେରିବି। ମନସ୍ଥ କରିଛି ମୋ ଯୀଶୁ ସଙ୍ଗେ, ମନସ୍ଥ କରିଛି ମୋ ଯୀଶୁ ସଙ୍ଗେ, ମନସ୍ଥ କରିଛି ମୋ ଯୀଶୁ ସଙ୍ଗେ, ଚାଲୁଥିବି ନ ଫେରିବି ମୁଁ, ଚାଲୁଥିବି ନ ଫେରିବି ମୁଁ, ଚାଲୁଥିବି ନ ଫେରିବି। ଆସନ୍ତୁ, ହାତ ଦୁଇଟି ସ୍ୱର୍ଗ ଆଡ଼କୁ ଉଠେଇବା ଆଉ ସମର୍ପିତ ହୋଇଯିବା। ପ୍ରଭୁକୁ କହିବା, "ପ୍ରଭୁ, ମୁଁ ନିଜକୁ ସମର୍ପଣ କରୁଛି, ମୁଁ ନିଜକୁ ସମର୍ପଣ କରୁଛି ପ୍ରଭୁ, ଗୋଟେ ପବିତ୍ର ଜୀବନ କାଟିବା ପାଇଁ, ପାପ ପରିତ୍ୟାଗ କରି ଗୋଟେ ନୂଆ ଜୀବନ କାଟିବା ପାଇଁ।" ମୋର ଭାଇ ଭଉଣୀମାନେ, ପାପ କରି ଚର୍ଚ୍ଚ ଆସି ହେବ, ପାପ କରି ସେବା କରି ହେବ, ପାପ କରି ଭାବବାଣୀ କହି ହେବ, ପାପ କରି ସୁସ୍ଥତା କରି ହେବ, ପାପ କରିକି ଗୋଟେ ମିଶନର ଡାଇରେକ୍ଟର ହେଇ ହେବ, ପାପ କରିକି ଦଶମାଂଶ ଦେଇ ହେବ, କିନ୍ତୁ ପାପ କରି ସ୍ୱର୍ଗକୁ ଯାଇ ହେବ ନାହିଁ। କାରଣ ପରମେଶ୍ୱର ବାହ୍ୟ ରୂପ ଦେଖନ୍ତି ନାହିଁ। ଆପଣଙ୍କ ପାଳକ ଆପଣଙ୍କ ଦଶମାଂଶ ଦେଖି ଖୁସି ହେଇଯାଉଥିବେ, ଆପଣଙ୍କ ପାଷ୍ଟର ଆପଣଙ୍କ ଗୀତକୁ ଦେଖି ଶ୍ରଦ୍ଧା ହେଇଯାଉଥିବେ, ଆପଣଙ୍କ ଘରେ ପ୍ରଭୁଙ୍କ ଲୋକମାନେ ଆସିଲେ ଆତିଥ୍ୟ କଲେ ଆମେମାନେ ଖୁସି ହେଇଯାଉଥିବୁ, ପ୍ରଭୁ ଖୁସି ହେବେ ନାହିଁ। ପ୍ରଭୁ ଆମର ଭିତର ଅବସ୍ଥା ଦେଖୁଛନ୍ତି। ପ୍ରଭୁ ସେଦିନ ଶାସ୍ତ୍ରୀ ଫାରିସୀମାନଙ୍କୁ କହିଲେ, "ତୁମେ ଶୁକ୍ଳୀକୃତ ସମାଧି ପରି, ଚୂନ ଲଗାଇଲା କବର ପରା, ତୁମେମାନେ ଖାଲି ବାହାରେ ଏକା ଭଲ ଦିଶୁଛ, ଭିତରେ ତୁମେ ଭଲ ନାହିଁ।" ପ୍ରାର୍ଥନା କରବା କି? କହିବା ପ୍ରଭୁକୁ, "ପ୍ରଭୁ, ମୁଁ ଯେମିତି ମିଶା ଅଛି ପ୍ରଭୁ, ତୁମର ପାଖେ ଆଇଲିନି ପ୍ରଭୁ। ମୁଁ ଯେମିତି ବି ଅଛି ପ୍ରଭୁ, ମୁଁ ତୁମ ପାଖକୁ ଆସୁଛି। ମତେ ଦୟାକରି କ୍ଷମା କର।" ମୋର ପୁଅ ଝିଅମାନେ, ମୋର ଭାଇ ଭଉଣୀମାନେ, ମୋର ପ୍ରିୟ ଭାଇ ଭଉଣୀମାନେ, ଆଜି ଗୋଟେ ସୁଯୋଗ ଅଛି ଜୀବନକୁ ସଜାଡ଼ିବା ପାଇଁ, ପାପରୁ ଫେରିବା ପାଇଁ, ମନ୍ଦତାରୁ ଫେରିବା ପାଇଁ, ଅବାଟରୁ ଫେରିବା ପାଇଁ, ଦୁଷ୍ଟତାରୁ ଫେରିବା ପାଇଁ। ଆମେ କରିଛୁ ପାପ, ଅସଂଖ୍ୟ ପାପ କରିଛୁ, ଅଗଣିତ ପାପ କରିଛୁ, ଜାଣି ଜାଣି ପାପ କରିଛୁ, ନ ଜାଣି ପାପ କରିଛୁ, କରିଛୁ ପାପ। କହିବା ପ୍ରଭୁକୁ, "ପ୍ରଭୁ, ଆପଣ ହିଁ ମତେ କ୍ଷମା କରିପାରିବେ। ମୋର ବିଷୟରେ ଆଜି କିଏ ଜାଣିଲେ ବୋଲେ ପ୍ରଭୁ, ମୋକେ ହେରି ମିଶା ଦେଖିବେ ନାହିଁ, ମୋକେ ଉଲ୍ଟି ମିଶା ଦେଖିବେ ନାହିଁ ପ୍ରଭୁ। ମୁଁ ଯେମିତି ପାପ କରିଛି, ମୁଁ ଯେଉଁ ପ୍ରକାର ଭୁଲ କାମ କରିଛି ପ୍ରଭୁ, କେହି ମତେ ଅନାଇବେ ନାହିଁ ପ୍ରଭୁ। ଆପଣ ହିଁ ଜଣେ କ୍ଷମା କରିପାରିବେ।" ଦାଉଦ ସେଦିନ ପାପ କଲା ପରେ ଆରେ ଡରଲେ ନାହିଁ ଆରେ। ଗୀତ ଲେଖିଦେଲେ, ଦୁନିଆ ଜାଣୁ ମତେ ଭୁଲ କାମ କରିଛି ବୋଲି, ଦୁନିଆ ଲୋକ କୁହନ୍ତୁ ଦାଉଦ ଭଲ ନାହିଁ ବୋଲି, ଦାଉଦ ଭୁଲ କାମ କରିଛି, ଲୋକ ଜାଣନ୍ତୁ, କିନ୍ତୁ ମୋର ପ୍ରଭୁ ମତେ କ୍ଷମା କରନ୍ତୁ। ପ୍ରଭୁ କହୁଛୁ, ପ୍ରଭୁ, ତୁମେ ଯଦି କ୍ଷମା କରବ ନାହିଁ, ତୁମେ ଛେଳି ମାଗଲେ ମୁଇଁ ଦେତି, ତୁମେ ମେଣ୍ଢା ମାଗଲେ ମୁଇଁ ଦେତି, ତୁମେ ବଳି ଚାହିଁଲେ ମୁଇଁ ଦେଇଥାନ୍ତି, ତୁମକୁ ସନ୍ତୁଷ୍ଟ ନାହିଁ ପ୍ରଭୁ ସେଇଟା। ତୁମେ ଭଗ୍ନ ଚୂର୍ଣ୍ଣ ଅନ୍ତଃକରଣ ଚାହୁଁଛ, ସେଇଟା ମୁଁ ନେଇ ଆସୁଛି। ଭଉଣୀମାନେ, ମା ମାନେ, ଭାଇମାନେ, ଆମକୁ ତ କାନ୍ଦବା ପାଇଁ ପଡ଼ବ। ଏବେ କାନ୍ଦବା କି ଅନନ୍ତ କାଳ କାନ୍ଦବା? କେବେ ପ୍ରାର୍ଥନା କରିବା, ସମର୍ପିତ ହେବା, ପ୍ରଭୁଙ୍କୁ କହିବା, ପ୍ରଭୁ, ମୋତେ ଦୟାକରି କ୍ଷମା କର, କ୍ଷମା କର। ଜାଣି ନ ଜାଣି ମୁଁ ଯାହା ବି କରିଛି ପ୍ରଭୁ, ମୋତେ କ୍ଷମା କର, କ୍ଷମା କର। ଯୀଶୁଙ୍କ ରକ୍ତରେ ଆପଣଙ୍କ ପାପ କ୍ଷମା ହେଇପାରିବ। ଯୀଶୁଙ୍କ ରକ୍ତରେ, କେବଳ ଯୀଶୁଙ୍କ ରକ୍ତରେ, କେବଳ ଯୀଶୁଙ୍କ ରକ୍ତରେ, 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 ଯୀଶୁଙ୍କ ରକ୍ତରେ ଆପଣଙ୍କ ପାପ ସବୁ କ୍ଷମା ହେଇପାରିବ। ହାଲେଲୁୟା। ରକ୍ତରେ, ରକ୍ତରେ, ଯୀଶୁଙ୍କ ରକ୍ତରେ, ସେହି ରକ୍ତରେ, ରକ୍ତରେ, ଯୀଶୁଙ୍କ ରକ୍ତରେ, ସେହି ରକ୍ତରେ, ରକ୍ତରେ, ଯୀଶୁଙ୍କ ରକ୍ତରେ। ଜୟ ଦିଅ ପାପ ଉପରେ, ଜୟ ଦିଅ ପାପ ଉପରେ, ରକ୍ତରେ, ରକ୍ତରେ, ଯୀଶୁଙ୍କ ରକ୍ତରେ, ସେହି ରକ୍ତରେ, ରକ୍ତରେ, ଯୀଶୁଙ୍କ ରକ୍ତରେ। ପାପ ମୋର ଧୋଇ ଦିଅ ହେ, ପାପ ମୋର ଧୋଇ ଦିଅ ହେ, ରକ୍ତରେ, ରକ୍ତରେ, ଯୀଶୁଙ୍କ ରକ୍ତରେ, ସେହି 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 ରକ୍ତରେ, ରକ୍ତରେ, ଯୀଶୁଙ୍କ ରକ୍ତରେ। ପ୍ରାର୍ଥନା କରିବା। ପିତା ପରମେଶ୍ୱର, ଆମେ ଆପଣଙ୍କ ପାଖକୁ ଆସୁଛୁ। ଆମର ଭୁଲ, ଦୋଷ, ଅପରାଧ ସବୁ ସ୍ୱୀକାର କରୁଛୁ ପ୍ରଭୁ। ଆମ ବିଷୟରେ କେହି ଜାଣନ୍ତି ନାହିଁ ପ୍ରଭୁ। ପୁଅ ଝିଅମାନେ ଭାବୁଛନ୍ତି ମୋ ବିଷୟରେ କେହି ଜାଣନ୍ତି ନାହିଁ। ବାପା ମା ଭାବୁଛନ୍ତି ଆମ ବିଷୟରେ କେହି ଜାଣନ୍ତି ନାହିଁ। ବିଶ୍ୱାସୀ ବିଶ୍ୱାସିନୀ ଭାବୁଛନ୍ତି ପାଳକ ଆଜ୍ଞା ଆମ ବିଷୟରେ ଜାଣନ୍ତି ନାହିଁ। ଆମେ ବି ଭାବୁଛୁ ଆମ ବିଷୟରେ ଲୋକମାନେ ଜାଣନ୍ତି ନାହିଁ। କିନ୍ତୁ ଆପଣ ସବୁ ଜାଣିବା ପରମେଶ୍ୱର, ଆପଣ ସର୍ବଜ୍ଞ ପରମେଶ୍ୱର, ସର୍ବଦର୍ଶୀ ପରମେଶ୍ୱର, ସର୍ବବିଦ୍ୟମାନ ପରମେଶ୍ୱର। ଆପଣ ସବୁ ଜାଣି ଜାଣି ପ୍ରଭୁ ଗୋଟେ ସୁଯୋଗ ଦେଇଛନ୍ତି। ହୁଏତ ଏଟା ଶେଷ ସୁଯୋଗ ହେଇପାରେ ପ୍ରଭୁ ଆମ ପାଇଁ। କ୍ଷମା କର ପ୍ରଭୁ, ଆମର ପାପ ସବୁ କ୍ଷମା କର। ଗୋଟେ ପବିତ୍ର ଜୀବନ କାଟିବା ପାଇଁ ସାହାଯ୍ୟ କର। ଆଦର, ମହିମା, ଗୌରବ ଆପଣଙ୍କୁ ଦେଇ ପାପ ସବୁ ସ୍ୱୀକାର କରି କ୍ଷମା ଦେଇଥିବାରୁ ଧନ୍ୟବାଦ ଦେଇ ପ୍ରାର୍ଥନା ମୋର ପ୍ରାଣର ପ୍ରିୟ ଯୀଶୁଙ୍କ ନାମରେ ମାଗିଲି ରାଜା, ଆମେନ୍। ଦୟାକରି ବସନ୍ତୁ।